ମରଲି, ହରି ବୋଲ ରେ ହୁଳହୁଳି। ତେଣୁକରି ଶ୍ରୋତୃବୃନ୍ଦ, ପରମ ସୌଭାଗ୍ୟର କଥା, ଭଗବାନଙ୍କର ଅସୀମ ଦିବ୍ୟ କୃପାବଳରୁ ଆଜି ପବିତ୍ର ଶୁକ୍ଲ ଦ୍ୱାଦଶୀ ଜ୍ୟେଷ୍ଠ ମାସ ଆମର ଏଇ ନାଗାବଡ଼ା ଗ୍ରାମରେ ଯେଉଁ ସତ୍ସଙ୍ଗ କାର୍ଯ୍ୟକ୍ରମ ଅନୁଷ୍ଠିତ କରାଯାଉଛି, ସର୍ବପ୍ରଥମେ ଆସନ୍ତୁ ଆମେ ମଙ୍ଗଳାଚରଣ ପାଠ କରି କଥାବସ୍ତୁ ଉପରେ ଆମେ ଆଲୋଚନା କରିବା। ଆଉ ସମସ୍ତ ମୋର ମା ବାପାମାନଙ୍କୁ, ଯିଏ ବି ଯେନାରେ ଅଛ, କିଛି ସମୟ ଭଗବାନଙ୍କର ପଦାରବିନ୍ଦ ତଲେ ଆଶ୍ରିତ ହୁଅନ୍ତୁ, ତାପରେ ଅନ୍ୟାନ୍ୟ କାର୍ଯ୍ୟକ୍ରମ କରିବ। ॐ ॐ श्री गुरवे नमो नमः। त्वं स्मरणं परममहेश्वरं त्वं देवतानां परमं च दैवतं पतिपतीनां परमं पुरस्थानं विधाम देवं भुवनेशमीढ्यम्। वेदाहमेतं पुरुषमहन्तं आदित्यवर्णं तमसः पुरस्तात् तमेव विदित्वातिमृत्युमेति नान्यपन्था विद्यते हयाय। हिरण्यगर्भसमवर्ताग्रे भूतस्य जातः पतिरेको आसीत्। सदाधारपृथिव्यां द्यामतिमां कस्मै देवाय हविषा विधेम। सच्चिदानन्दरूपाय विश्वोत्पत्त्यादिहेतवे तापत्रयविनाशाय श्रीकृष्णाय वयं नमः। ब्रह्मानन्दं परमसुखदं केवलं ज्ञानमूर्तिं द्वन्द्वातीतं गगनसदृशं तत्त्वमस्यादिलक्ष्यम्। एकं नित्यं विमलमचलं सर्वधी सारभूतं भावातीतं त्रिगुणरहितं सद्गुरुं तं नमामि। सद्गुरुं तं नमामि। मन्नाथ श्री जगन्नाथ, मद्गुरु श्री जगद्गुरु, मदात्मा सर्वभूतात्मा तस्मै श्री गुरवे नमः। हरे कृष्ण हरे कृष्ण, कृष्ण कृष्ण हरे हरे। हरे राम हरे राम, राम राम हरे हरे। बोलिए सच्चिदानंद भगवान की। ହେ ଭଗବାନ, ହୁଳହୁଳି ବି ଏତେ କଞ୍ଜୁସରେ ବର୍ଣ୍ଣନା, ଏଡ଼େ ବଡ଼ ଅନୁଷ୍ଠାନ ଚାଲିଛେ, ଏତେ ବଡ଼ ପୂଜା ପାଠ ଚାଲିଛେ, ଝଗଡ଼ା କଲେ ଆମେ କେତେ କରି ପାଟି ଫିଟା, ତାର ସାଙ୍ଗେ ଯଦି ଗଣ୍ଡଗୋଳ ଲାଗିଯିବ ବୋଇଲେ କେତେ ପାଟି ଫିଟବା, କିନ୍ତୁ ଭଗବାନଙ୍କର ନାମରେ ଟିକେ ଦିବ୍ୟ ଧ୍ୱନି ଦିଅ ବୋଇଲେ ଏତେ କଞ୍ଜୁସି ନାଗାବଡ଼ା ଆଖପାଖ ଅଞ୍ଚଳରେ ଆସିବା। କାହିଁକି ନା ଶାସ୍ତ୍ରରେ ପୁରା ପ୍ରମାଣ ଅଛନ୍ତି, ହରି ବୋଲ ହୁଳହୁଳି ଯେତେ ମାତା ପିତା ମାନଙ୍କୁ ମୁଁ କରୁଅଛି ଅଳିଏ, ହରି ବୋଲ ସଙ୍ଗତରେ ଗୋ ଦେବ କୁଳ ହୁଏ। ଅତି ସୁନ୍ଦର। ସର୍ବପ୍ରଥମେ ପରମ ବ୍ରହ୍ମ ପରମାତ୍ମାଙ୍କର ଚରଣାରବିନ୍ଦ ତଳେ ଅଜ୍ଞାନ ଅକିଞ୍ଚନ ବାଳକର ଅନନ୍ତ ପ୍ରଣାମ। ତତ୍ପଶ୍ଚାତ ଏତେ ବଡ଼ ବିଶାଳ ଆୟୋଜନ କରିଥିବା କର୍ମକର୍ତ୍ତା, ଉଦ୍ୟୋକ୍ତକର୍ତ୍ତା, ସଭାର ସଞ୍ଚାଳକ ମହୋଦୟ, ତାଙ୍କରି ପଦାରବିନ୍ଦ ତଳେ ଅନନ୍ତ ପ୍ରଣାମ। ଏବଂ ଆଖପାଖ ଅଞ୍ଚଳରୁ ଆସିଥିବା ବରେଣ୍ୟ ସାଧୁ ସନ୍ଥ, ବିଜ୍ଞ ଶିଷ୍ୟ, ତାଙ୍କର ଚରଣାରବିନ୍ଦ ତଳେ କୋଟି କୋଟି ନମନ, ଦଣ୍ଡବତ। ଏବଂ ଉପସ୍ଥିତ ଥିବା ସମସ୍ତ ମାତୃଶକ୍ତି, ପିତୃବର୍ଗ ଏବଂ ଦେଶର ଭବିଷ୍ୟତ ରକ୍ଷକ ମୋର ଛୋଟ ବଡ଼ ଭାଇ ଭଉଣୀମାନେ, ଏ ସମସ୍ତଙ୍କୁ ମୋର ଅନ୍ତରର ଗଭୀରତମ ପ୍ରଦେଶରୁ ଶ୍ରଦ୍ଧା, ଭକ୍ତି, ସମ୍ମାନ ସହିତ ନିବେଦନ କରେ। ଗୋଟେ କଥା ମୋର ମା ବାପାମାନେ, କଳି ଯୁଗରେ ଯେତେ ହିଂସା, ଅହଙ୍କାର, ଛଳ ଛିଦ୍ର, କପଟ କରବ, ସେତେ ତମକୁ ଲୋକ ଭଲ ପାଇବେ। ଏଇଟା ଜାଣିଥ, ଆମର ଗୋଲିହାପଦର ବ୍ୟାସଦେବ ଜି ଆଜ୍ଞା କହିଛନ୍ କଥାବାଚକ। କଲି ଯୁଗରେ ଯେତେ ଅନ୍ୟାୟ, ଅତ୍ୟାଚାର, ଅଧର୍ମ ରାସ୍ତାକେ ଯିବେ, ସେ ସେତେ ଧନ କମାବା, ସେତେ ଲୋକ ବି କମାବା। କାହିଁକି ନା ସେଟା କଲି ଯୁଗର ଲକ୍ଷଣ। ଆଉ କଲି ଯୁଗରେ ଭଲ୍ କର୍ମକେ ଲୋକଙ୍କର ମନ ନାଇଁ ଥାଏ। କାଁ କରି ମୁଇଁ କୌଣସି କଳା ପ୍ରେମୀକେ ମୁଇଁ ନିନ୍ଦା ନାଇଁ କରବାର୍। ଗୋସ୍ୱାମୀ ତୁଳସୀ ଦାସ ଲେଖିଛନ୍ତି, ମଣିଷର ଯଦି ବିବେକ ଆସବାର ଅଛି, ବୁଦ୍ଧି ଯଦି ଆସବାର ଅଛି, କେନ୍ ଜାଗାରେ ମଣିଷର ବୁଦ୍ଧି ଆସିବା ମାନେ ଜାଣିଛ? ଅଲଗା ଏଣ୍ଟରଟେନ କାର୍ଯ୍ୟକ୍ରମ ନୁହେଁ ନା। ଗୋସ୍ୱାମୀ ତୁଳସୀ ଦାସ ଲେଖିଛନ୍ତି, ନାଚ, ଗଣ, ଡ୍ୟାନ୍ସ ପ୍ରୋଗ୍ରାମ, ଅର୍କେଷ୍ଟ୍ରା, କୀର୍ତ୍ତନ କି ଅନ୍ୟାନ୍ୟ କାର୍ଯ୍ୟକ୍ରମରେ ମଣିଷର ବୁଦ୍ଧି ବିକାଶ ପ୍ରକଟ ନାଇଁ ହେଇପାରେ। ଏ 100% ଗ୍ୟାରେଣ୍ଟି ଅଛେ, ଆପଣଙ୍କୁ ମୁଇଁ ଲେଖି ରଖୁନାହିଁ। ମଣିଷର ଯଦି ବିବେକ ଆସବାର ଅଛି, ତୁମେ ଯେତେ ନାଚ କର, ଗଣ କର, ଅର୍କେଷ୍ଟ୍ରା କର, କରମସାନି କର, ଯାହା କର, କୀର୍ତ୍ତନ ବି କର, କେବଳ ଏକମାତ୍ର ମାର୍ଗ ମଣିଷର ଯଦି ବୁଦ୍ଧି ପ୍ରକାଶ ବିବେକ ଆସବାର ଅଛି, ଗୋସ୍ୱାମୀ ତୁଳସୀ ଦାସ ପ୍ରମାଣ ଦେଇଛନ୍ତି, ବିନୁ ସତସଙ୍ଗ ବିବେକ ନ ହୋଇ, ରାମ କୃପା ବିନୁ ସୁଲଭ ନ ସୋହି। କେନ୍ ଜାଗାରେ ମଣିଷର ବିବେକ ଆଏସି ବୁଆମାନେ? ପଢ଼ିଛ କି ନା ପଢ଼ିଛ? ମୁଇଁ ତ ମୋର୍ ମା ବାପାର୍ ଗୁଟେ ନ ବାବୁ। ମୁଇଁ ସେଥିରେ କୀର୍ତ୍ତନ ପାର୍ଟି ଯାହା 3 ବରଷ କଲି, କିନ୍ତୁ ମୋର୍ ମା ମତେ ମନା କଲେ କି କୀର୍ତ୍ତନ ନାଇଁ ନାଚବୁ ବେଟା, ହେଟା ଅଧର୍ମ ରାସ୍ତା ଭଳିଆ କାମ ଦଉଛେ ବୋଲି। ମୁଇଁ କୀର୍ତ୍ତନ ଛାଡ଼ିଦେଲି। କିନ୍ତୁ ଏକମାତ୍ର ମାର୍ଗ ଭଗବାନଙ୍କ ସେବାରେ ଜ୍ଞାନ କଥା ଆଲୋଚନା କରିବ। ତ ସେହି ଦିନଠାରୁ ଆଜି 18 ବର୍ଷ ହେଲା ପ୍ରବଚନ ଖାଲି କରୁଛି, ଅଲଗା କାର୍ଯ୍ୟକ୍ରମ ମୋର ନାହିଁ। ତମେ ମାନେ ତ ଜାଣିଥିବ। ତ ସେ ଯାହା ବି ହଉ, କୌଣସି କଳା ପ୍ରେମୀକୁ ଅସମ୍ମାନ କରା, କିନ୍ତୁ ସତ୍ସଙ୍ଗ ଠାରୁ ବଡ଼ ପୁଣ୍ୟ ନାହିଁ। କାଁ କରି ବୋଇଲେ ମନୁଷ୍ୟ ଜୀବନର ଲାଭ କେନ୍ଟା? ତମକୁ ଯଦି ଜଣେ ପଚରାଲା, ଜୀବନରେ କେନ୍ଟା ଲାଭ ହେ ପିଲା ବୋଇଲେ କାଁ କରବ? ଯଦି ଚାଷ କରିଛ ବୋଇଲେ 5 ଏକର ଜମି ଯଦି ଆମେ ଚାଷ କରିଛୁ, ଯଦି ଧାନ ନାଇଁ ହେଲା, ଏଥର ବୁଣି ବୁଣି ଧାନ ନାଇଁ ହେଲା, ବର୍ଷା ଲାଗି ଧାନ ପଡ଼ିଗଲା ବୋଇଲେ ବହୁତ ମାନେ କ୍ଷତିପୂରଣ ହେଇଗଲା, ଲାଭ ନାଇଁ ମିଳିଲା। ଜଣେ ଦୁକାନ ଦୁକାନେ ଏଥର ବୁଡ଼ି ଗଲି, ଜଣେ ଯଦି ଆମର ଆଇସ୍କ୍ରିମ ବାଲେ ଅଛନ୍, ଆମର ଜୁସ୍ ବାଲେ ଅଛନ୍, କୌଣସି ବାଲେ ମୀନା ବଜାର ବାଲେ ଅଛନ୍, ଯଦି ନାଇଁ ଆମେ ଲୋକ ଜମରେ ବୋଲି ପଳେଇ ଆଇଲେ ହେଲେ, କିନ୍ତୁ ନାଗା ବିଲକୁଲ ବିକ୍ରି ନାଇଁ ହେଲା, ଏଥର ବୁଡ଼ି ବୁଡ଼ି ଯଦି ବର୍ଷା ବେଲେ ଲାଭ ନାଇଁ ମିଳିଲା, କହିବେ ନା? କିନ୍ତୁ ପ୍ରକୃତରେ ମଣିଷ ଜୀବନର ଲାଭ କେନ୍ଟା? ଭାଗବତକାର ପ୍ରମାଣ ଦେଇଛନ୍ତି, ମାନବ ଜନ୍ମର ଏ ଲାଭ, ଯେବେ ଗୋବିନ୍ଦେ କଲେ ଭାବ, ଯେବେ ଗୋବିନ୍ଦେ ଭାବ ନାହିଁ, ମାନବ ଜନ୍ମେ ଲାଭ ନାହିଁ। ଏମନ୍ତ ଭାଗବତ ବାଣୀ। ତୋର ଏହା ଶୁଣି, ଭୋ ନାଥ ତୋର ଆଜ୍ଞା ହେଲେ ପ୍ରାଣୀ ତରନ୍ତି ଏ ଶୟରେ। बोलिए सच्चिदानंद भगवान की। ତ ତେଣୁକରି ମନୁଷ୍ୟ ଜୀବନ ଲାଭ କେନ୍ଟା ପାଇବା? ମାନେ ଆମେ ଯେତ୍କି ଟଙ୍କା ଧନ ରୋଜଗାର କରସୁଁ, ଇଟା ଚଲବାର୍ ଲାଗି ଖାଲି। ଆମର ଯେତ୍କି ଦୁକାନ ବାଲି ଅଛନ୍, କାଁ କରି ପେଟର୍ ଲାଗି ଆର୍ ଛୁଆ ପିଲା ଲାଗି ଦୁଇ ପଇସା ରଖମୁ ବୋଲୁଛନ୍, କିନ୍ତୁ ଆତ୍ମାର୍ ଲାଗି କେନ୍ କାମ କରୁଛନ୍? ଦୁକାନ ବାଲାକେ ପଚରାବ, ଚେଷ୍ଟା କର। ଆମେ ଯେନ୍ ଭୌତିକ ସମ୍ପତ୍ତି ଅର୍ଜନ କରୁଛୁଁ, ଚାହିଁଥିଲେ ମନ୍ତ୍ରୀ ନେତା ମାନେ ବି କେଭେ ପୂଜା ପାଠ ନାଇଁ କଲେ ବି ଚଲତେ, ହେଲେ କାଁ କରି ସେମାନେ ପୂଜା ପାଠ କରସନ୍? ନରେନ୍ଦ୍ର ମୋଦି ପୂଜା ନାଇଁ କଲେ ବି ତ ଚଲତା, କୌଣସି ମନ୍ଦିରକେ ନାଇଁ ଗଲେ ବି ତ ଚଲତା, ହେତେ ଧନ ରଖୁଛନ୍ କିଏ ମାନା, କିନ୍ତୁ କାହିଁକି ସେମାନେ ଭଗବାନକୁ ବିଶ୍ୱାସ କରନ୍ତି ନାଇଁ? ଆତ୍ମାର କଲ୍ୟାଣ ଲାଗି ସେମାନେ ପୂଜା କରନ୍ତି। କିନ୍ତୁ ସେମାନଙ୍କର ଧନ ସମ୍ପତ୍ତି କମ୍ ନାଇଁ ଆଜ୍ଞା। ମୁକେଶ ଅମ୍ବାନୀ ଯେ ହେ ଭାରତର ନମ୍ବର 1 ଧନୀ ଆଜ୍ଞା, ସେ ବି ଭଗବାନଙ୍କୁ ପ୍ରାର୍ଥନା କରୁଛନ୍ତି, ନମ୍ରତା କରୁଛନ୍ତି, ତାଠାରୁ ବଡ଼ କିଏ ନାଇଁ ଆଜ୍ଞା। ତେଣୁକରି ଭାଗବତରେ କୁହାଗଲା, ମାନବ ଜନ୍ମର ଏ ଲାଭ, ଯେବେ ଗୋବିନ୍ଦେ କଲେ ଭାବ, ଯେବେ ଗୋବିନ୍ଦେ ଭାବ ନାହିଁ, ମାନବ ଜନ୍ମେ ଲାଭ ନାହିଁ। ତେଣୁକରି ମନୁଷ୍ୟ ଜୀବନ ଲାଭ କେନ୍ଟା ହେ ଜ୍ଞାନୀ ବାପା ମା ମାନେ? କେବଳ ଏକମାତ୍ର ମାର୍ଗ ଭଗବାନଙ୍କର ପଦାରବିନ୍ଦରେ ଆଶ୍ରିତ ହେବ। ବାକି ସବୁ ତୁଚ୍ଛ ପ୍ରାୟ। ବୁଝିହେଲା? କାହିଁକି ନା ଆମର କେତେବେଳେ ମୃତ୍ୟୁ ଆସିବ, ତାର କିଛି ଠିକ୍ ଠିକଣା ନାହିଁ। ଆଜି ଅଛୁ ତ କାଲି ନଥିବା, ୟାର କିଛି ଗ୍ୟାରେଣ୍ଟି ଅଛି ସଭାପତି ଆଜ୍ଞା? ଜୀବନରେ ସମସ୍ତଙ୍କୁ ବୋଧେ ଠକି ନେମା, କିନ୍ତୁ ମୃତ୍ୟୁକେ ଠକି ପାରବା? ଠକି ପାରବା ମାନେ? ତୁମେ ସାତ ବିଲ୍ଡିଂ ଭିତରେ କମର ଉଡ଼ି କରି ଶୁଇଥ, କବାଟ ଦେଇକରି, ଇନକେ କେନୁ ମୋର ମୃତ୍ୟୁ ଆସବା ବୋଲିକରି ଭାବୁଛ? ମରଣ କାଲେ ନିଦ୍ରା ଗଲେ, ଆହା, ଯମ କି ଛାଡ଼ି ଦେବ ଭୋଳେ। ତେଣୁକରି ନିଜର ସନ୍ତାନର ବାର୍ଥଡେ କେନେ ସୋର୍ କରସ, ଛୁଆକେ ଭାତ ଖୁଆମା କେନେ ସୋର୍ କରସ, ଘର ପ୍ରତିଷ୍ଠା ସୋର୍ କର୍ମା, ମନ୍ଦିର ପ୍ରତିଷ୍ଠା ସୋର୍ ମନେ ପକାମା, କେନ୍ ଗାଁରେ କେନ୍ ଯାତ୍ରା ହେବା ମନେ ପକାମା, ବିହା ଲଗନ କେନେ କରାମା, ଜ୍ୟୋତିଷକେ ପଣ୍ଡିତକେ ଦେଖେଇ କର୍ମା, କିନ୍ତୁ ମୃତ୍ୟୁ କେବେ ହେବା ବୋଲି ଟିକେ ଦେଖାସ। କିନ୍ତୁ ହେବା କି ନାଇଁ ମୃତ୍ୟୁ? ହେବା? ଏଟା କାହାକେ ଛାଡ଼ବା? ତୁମର ଛୁଆର ଭାତ ଖୁଆନି ପଣ୍ଡିତକେ ନାଇଁ ଦେଖେଇ ବଲେ ବି ଚଲବା, ଯେନ୍ ଦିନେ ଭାତ ଖୁଆଲେ ବି ଚଲବା। ଘର ପ୍ରତିଷ୍ଠା ଭଲ୍ ଦିନଟାକେ ନାଇଁ ଦେଖେଇ ବଲେ ବି, ଯେନ୍ ଦିନେ ପ୍ରତିଷ୍ଠା କଲେ ବି ଚଲବା। କିନ୍ତୁ ମୃତ୍ୟୁ ତୁମେ ପଣ୍ଡିତକେ ନାଇଁ ଦେଖେଇ ବଲେ ବି ଗ୍ୟାରେଣ୍ଟି ମୃତ୍ୟୁ ରାସ୍ତା। ତ ତେଣୁକରି ମୃତ୍ୟୁ କେତେ ପ୍ରକାର, ଆଜ୍ ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଆପଣମାନେ ଶୁଣିବେ, ନିଶ୍ଚିତ ଭାବରେ ବହୁତ ବହୁତ ମାନେ ଓଡ଼ିଶା ବାହାର ମଧ୍ୟ ପ୍ରଚାର ପ୍ରସାର ହଉଛି। ତେଣୁକରି ମୃତ୍ୟୁ ଏକ ନୁହେଁ, ମୃତ୍ୟୁ କେତେ ପ୍ରକାର? ମୃତ୍ୟୁ ହଉଛି ପାଞ୍ଚ ପ୍ରକାର। ମନେ ରଖନ୍ତୁ। ଆଜି ଚ୍ୟାନେଲ ମାଧ୍ୟମରେ ଆପଣମାନଙ୍କୁ ମୁଁ ଜଣାଇ ଦଉଛେ, ମୃତ୍ୟୁ ଏକ ନୁହେଁ, ମୃତ୍ୟୁ ହଉଛି ପାଞ୍ଚ ପ୍ରକାର। ତ ସେ ମୃତ୍ୟୁ କଣ କଣ? ଏକ, ଜ୍ଞାତ ମୃତ୍ୟୁ। ଦୁଇ, ଅଜ୍ଞାତ ମୃତ୍ୟୁ। ତିନି, ସ୍ୱାଭାବିକ ମୃତ୍ୟୁ। ଚତୁର୍ଥ ମୃତ୍ୟୁର ନାମ ହେଲା ବଞ୍ଚିକି ମୃତ୍ୟୁବରଣ କରବାଟା। ଆଉ 5 ନମ୍ବର ମୃତ୍ୟୁ ହେଲା ବାପା ମାନେ ମରିକି ବଞ୍ଚିବାଟା। ତ ଏହିପରି ପାଞ୍ଚ ପ୍ରକାର ମୃତ୍ୟୁ ମଣିଷକୁ ଗ୍ରାସ କରିଥାଏ। ବୁଝିପାରିଲେ? ତ ତେଣୁକରି ପ୍ରଥମ ମୃତ୍ୟୁ କାହାକୁ କୁହାଗଲେ? ଅଜ୍ଞାତ ମୃତ୍ୟୁ। ବୋଲେ ଆମେ ରାସ୍ତାରେ ଯାଉଛୁ, ଅଚାନକ ଆଗରୁ କି ପଛରୁ ଗାଡ଼ି ଦୁର୍ଘଟଣା ହେଇଗଲା, ମୃତ୍ୟୁ ହେଇଗଲା। ଆପଣ ନାଇଁ ଜାନି କିନ୍ତୁ ଦୁର୍ଘଟଣା ଶିକାର। ଆପଣ ଖେତ ଖଲାରେ କାମ ଧନ୍ଦା କରୁଛନ୍, ଅଚାନକ ବଜ୍ର ପଡ଼ିଯିବାଟା। ତେଣୁକରି ଆପଣ ନାଇଁ ଜାନି କିନ୍ତୁ ଯାହା ମୃତ୍ୟୁ ହେଲା, ତାକେ ଅଜ୍ଞାତ କୁହାଗଲା। ଆଉ 2 ନମ୍ବର ମୃତ୍ୟୁ ଜ୍ଞାତ ମୃତ୍ୟୁ, ମାନେ ଜାଣି ଜାଣି କରି ଯେଉଁମାନେ ମରଣକୁ ବରଣ କରନ୍ତି, ଜାଣି ଜାଣି କରି ଯେଉଁମାନେ ବିଷ ପାନ କରନ୍ତି, ଇଲେକ୍ଟ୍ରିକ କରେଣ୍ଟ ଧରେ ହୁଅନ୍ତି, ରେଲ ଧାରଣା ଶୋଇ ପଡ଼ନ୍ତି। ତେଣୁକରି ସମସ୍ତ ବିଜ୍ଞ ଶ୍ରୋତାମାନଙ୍କୁ ମୋର ଅନୁରୋଧ, ଜାଣି ଜାଣି କରି ମରଣକୁ ବରଣ କରିବେ। ଆଉ ଯେଉଁମାନେ ଜାଣି ଜାଣିକି ମରଣକୁ ବରଣ କରନ୍ତି, ତାକୁ ଜ୍ଞାତ ମୃତ୍ୟୁ କୁହାଗଲା। ଆଉ 3 ନମ୍ବର ହେଲା ସ୍ୱାଭାବିକ ମୃତ୍ୟୁ। ସ୍ୱାଭାବିକ ମୃତ୍ୟୁ ମାନେ 90, 95, 100, 120 ବରଷ ପର୍ଯ୍ୟନ୍ତ, ଚତୁର୍ଥ ଅବସ୍ଥା ପର୍ଯ୍ୟନ୍ତ ଯେଉଁମାନଙ୍କର ଆୟୁଷ ଅଛି, ବୃଦ୍ଧ ବୃଦ୍ଧା ସମୟ ପର୍ଯ୍ୟନ୍ତ ଯେଉଁମାନେ ବଞ୍ଚନ୍ତି, ଆଉ ଅଟୋମେଟିକ ତାର ମୃତ୍ୟୁ ହେଇଟା, ମାନେ ସେଟା ସ୍ୱାଭାବିକ। ତାର ସାଙ୍ଗରେ ବୁଢ଼ା ବୁଢ଼ୀ ଆମର ଗାଁରେ ଯେନ୍ ବସନ୍, ଆରେ 90, 95 ବରଷ ତକ ଆମେ ମାନେ କେନ୍ତି ବାଞ୍ଚମା ବୋଲି, କେନ୍ତି ବାଞ୍ଚିଲା ଯେନ୍ ମାନେ ବସନ୍, ଆଗେ ସ୍ୱାଭାବିକ କୁହାଗଲା। ଆଉ 4 ନମ୍ବର ମୃତ୍ୟୁ, ମଣିଷ ବଞ୍ଚି କରି ବି ମରିଗଲା। ମାନେ ବଞ୍ଚିଛନ୍ ଆର୍ ମରିଯିବାଟା ମାନେ ଆପଣଙ୍କର ଗାଁକେ ଜଣେ ବ୍ୟକ୍ତି ଆଇଛେ, ପାଞ୍ଚ ଲୋକ ଗୁଟେ ଜାଗାରେ ବଇଛନ୍, ପଚରାଲେ ସେ ଆମର ପ୍ରଧାନ ଆଜ୍ଞା କି ସାହୁ ଆଜ୍ଞା କି ସେ ଭୋଇ ଆଜ୍ଞା କି ଆମର ବେହେରା ଆଜ୍ଞାଙ୍କର ଘର କେନ୍ଟା ବୋଲି ଦାସ ଆଜ୍ଞା। ତ ସେନୁ ଯେନ୍ ପାଞ୍ଚ ଜଣ ବସିଥିଲେ, ତାଙ୍କର ମୁଖରୁ ଯଦି ଆଜ୍ଞା, ତାର ସହିତ ଆପଣଙ୍କର ସମ୍ପର୍କ କେନ୍ତା ଗଲା? ସେ ଆମର ଗାଁ ଗୋଟେ ଦୁର୍ଜନ ପ୍ରକୃତି ଲୋକ ଆଜ୍ଞା। ସେ ଜୀବନରେ କୌଣସି ଅନୁଷ୍ଠାନରେ ଦାନ ଧର୍ମ ନାଇଁ ଦେଇ, ଜୀବନରେ କେବେ ପୂଜା ପାଠ ନାଇଁ କରି, ଆଜି ପର୍ଯ୍ୟନ୍ତ ତାଙ୍କର ମୁଖରେ ହରି ଶବ୍ଦ ନାଇଁ ଆସି, ଭଗବାନଙ୍କର ନାମ ନାଇଁ ଧରି, ଆଉ ସେ ଆମର ଗାଁ ଗୋଟେ କଣ୍ଟା ଆଜ୍ଞା, ଛାଡ଼ ତା କଥା ଆଜ୍ଞା। ସେ ବ୍ୟକ୍ତି ସହିତ ଆପଣଙ୍କର ସମ୍ପର୍କ କେନ୍ତା ରହିଲା? ଛାଡ଼ୁନ୍ ଆଜ୍ଞା, ଆମର ଗାଁର କାହାରି ସାଙ୍ଗେ ସେ ତାର ସମ୍ପର୍କ ନାଇଁ ରଖେ ଆଜ୍ଞା, ଛାଡ଼ୁନ୍। ଯାହାକେ ଛାଡ଼ ବୋଇଲେ, ଯେନ୍ ମନୁଷ୍ୟ ଧିକ୍କାର କଲେ, ଅସମ୍ମାନ କଲେ, ସେ ମଣିଷ ବଞ୍ଚି କରି ବି ମଲା ସହିତ ସମାନ। ଯଦି ଆପଣଙ୍କର ମାନେ ଯଦି କହୁଛନ୍ ଗାଁ ବାଲେ, ଛାଡ଼ ବୋ ସେ ମାକେ, ଛାଡ଼ ବୋ ସେ ବାପାକେ, ଯଦି କହୁଛନ୍ ଆଜ୍ଞା, ପାଞ୍ଚ ଲୋକ ଯାହାକେ ପସନ୍ଦ ନାଇଁ କଲେ, ଧିକ୍କାର କଲେ, ସେ ମଣିଷ ବଞ୍ଚି କରି ବି ମଲା ସହିତ ସମାନ। ସୋର ପର୍ବରେ ବୁଆ ମାନେ। ଆଉ 5 ନମ୍ବର ମୃତ୍ୟୁ କାହାକୁ କହନ୍ତି? ମଣିଷ ମରିଛେ କିନ୍ତୁ ବଞ୍ଚିଛେ। ମରି କରି ବଞ୍ଚିବାଟା ମାନେ ଭଲ୍ କର୍ମ ଯଦି କରିଥିବା, ଆମର ଘରରେ ସନ୍ଥ ମହାତ୍ମା ଭୀମ ଭୋଇ ହେଲେ ଭୀମ ଭୋଇ ନାଁ ଧରୁଛୁ ଆମେ, ଗଙ୍ଗାଧର ହେଲେ ଗଙ୍ଗାଧରଙ୍କ ନାଁ ଧରୁଛୁ, ସ୍ୱାମୀ ବିବେକାନନ୍ଦ ହେଲେ, ମହାତ୍ମା ଗାନ୍ଧୀ ହେଲେ, କେତେ କେତେ ଦେଶ ପ୍ରେମୀ ବନି ଦେନେ ବାଲା ହେଲେ, ହେଲେ ତଥାପି ସେମାନେ ଭଲ୍ କର୍ମ କରି ସଂସାର ପୃଷ୍ଠରେ ବିଦାୟ ନେଇଥିବା ଲାଗି ତାଙ୍କର ନାଁ ନାମ ନାଁ କରିଦେଲେ। ସେମାନେ ନିଜର ଜୀବନକୁ ଜଳାଞ୍ଜଳି ଦେଇକରି ଅନ୍ୟ ଲୋକର ଉପକାର କରିଛନ୍ତି। ତେଣୁକରି ସାହିତ୍ୟ କବିମାନେ କହନ୍ତି, ଏପରି ମଣିଷକୁ ସମାଜ ପ୍ରଶଂସା କରେ। ପର ଦୁଃଖ ଦେଖି କାନ୍ଦିଲା ପରାଣ, ମହତ ମଣିଷ ସେହି। ପର ହିତ ଲାଗି ଦିଏ ଯେ ଜୀବନ, ତାଠାରୁ ବଡ଼ କେ ନାହିଁ। ଆପଣମାନେ ପୂଜା ପାଠ କଲେ ବି ଚଲବା, ମଠ ମନ୍ଦିର କେ ଗଲେ ବି ଚଲବା, କିନ୍ତୁ ଜୀବନରେ କାହାକେ କଷ୍ଟ ଦେଲା ଭଳିଆ କଥା ନାଇଁ କହେବେ, କାହାରି ଆଖିରେ ଲୁହ ନାଇଁ ଧରାବେ, କାହାରିକେ କଷ୍ଟ ଦେଇକରି କାହାରି ତଣ୍ଟି ଚିପିକରି ଅଣ୍ଟି ନାଇଁ ଧରବେ, ତାହେଲେ ଭଲ ମଣିଷ। କାଁ କରିବେ? ବକଳଧାରୀ ସାଧୁ ସନ୍ଥମାନେ, ବୀରେନ୍ଦ୍ର ବାବା ହେଲେ, ସ୍ୱର୍ଗତ ଚିତ୍ତରଞ୍ଜନ ବାବା ହେଲେ, ଅନେକ ସାଧୁ ସନ୍ଥ ବିଜ୍ଞ ସୁଜ୍ଞମାନେ ତାଙ୍କର ନୀତିବାଣୀରେ ଲେଖିଛନ୍ତି କେତେ ଗୁଡ଼ିଏ ପଦ, ଆପଣମାନେ ଧ୍ୟାନ ଦେଇକି ଶୁଣ। ସ୍ୱୟଂ ବକଳଧାରୀ ବୀରେନ୍ଦ୍ର ବାବା ମଧ୍ୟ ପ୍ରମାଣ ଦେଇଛନ୍ତି କଣ? ସତ କଥା ଯେବେ କହି ନ ପାରୁଛ, ଅସତ୍ୟ କେବେ ନ କହ। ଧର୍ମ କାମରେ ଯେ ମନ ନ ଦେବେ ହୋ, ଅଧର୍ମରେ ନାହିଁ ରହ। ପର ଉପକାର କରି ନ ପାରିଲେ, କର ନାହିଁ ଅପକାର। ମଣିଷ ଜନମ ଲଭିଅଛ ଯେଣୁ, ମଣିଷ ପଣ ଆଚର ହେ ମାନସ, ମଣିଷ ପଣ ଆଚର। ପର ଘର ଯେବେ ସୁଧାରି ନ ପାର, ଭଙ୍ଗା ରୁଜା କର ନାହିଁ। ଭିକାରୀକୁ ଭିକ ଦେଇ ନ ପାରିଲେ, ଥାଳ ତାର ଭାଙ୍ଗ ନାହିଁ। ଦୀପ ହୋଇ ଯେବେ ଜଲି ନ ଜାଣୁଛ, କର ନାହିଁ ଅନ୍ଧକାର। ଫୁଲ ଫୁଟିବା ସହଟ ନ କରି, ଦୁର୍ଗନ୍ଧ କିଆଁ ବିସ୍ତାର। ମାଂସ ଖାଇବାକୁ ଇଚ୍ଛା କର ଯେବେ, ନିଜ ମାଂସ କର ଦାନ। ମଦ ପିଇବାକୁ ଇଚ୍ଛା କର ଯେବେ, ନିଜ ରକ୍ତ କର ପାନ। ଚକ୍ଷୁ ଦାନ ଯେବେ କରି ନ ପାରିଲେ, କା ଚକ୍ଷୁ ଫୁଟାଅ ନାହିଁ। ରକ୍ତ ଦାନ ଯେବେ କରି ନ ପାରିଲେ, କା ରକ୍ତ ଶୋଷିବ ନାହିଁ। ଭଲ କାମେ ମିଠା ଫଳ ଲାଭ ହୁଏ, ମନ୍ଦ କାମେ ବିଷ ଫଳ। ବିଚାରି ଦେଖ କେଉଁ ଫଳ ଖାଇ ଜୀବନ ହେବ ସଫଳ। ବଳ ଆନନ୍ଦେ ଭଗବାନ। ଆପଣ ବିଚାର କର, ବୁଝିପାରିବେ କେନ୍ ରାସ୍ତାକେ ଯିବ। ତୁମର ପାଖେ ଦୁଇଟା ରାସ୍ତା ଅଛେ ଓ ମାମା, ବୁଝିପାରିବ? କିନ୍ତୁ କଲି ଯୁଗରେ କେନ୍ ରାସ୍ତାକେ ଯାଉଛନ୍? ଯେନ୍ ଜାଗାରେ ମନ ଭଲ ପାଇବା, ସେନକେ ବେଶୀ ଯାଉଛନ୍। ଆତ୍ମା ଯେନ୍ ଜାଗାକେ ପସନ୍ଦ କରବା, ସେନକେ ନାଇଁ ଯିବାର୍। ତେଣୁକରି କଲି ଯୁଗରେ କେତେଟା ଲକ୍ଷଣ ଦେଖାଯାଉଛି? 13 ଗୋଟି ଲକ୍ଷଣ ଦେଖାଯାଉଛି। ସେ 13 ଗୋଟି ଲକ୍ଷଣ କଣ? ଧର୍ମଂ ସଂକୁଚିତଂ ତପୋ ବିରହିତଂ ସତ୍ୟଂ ଚ ଦୂରଗତଂ ଲୋକାଧର୍ମଃ ତଦ୍ବିଜାସ୍ୟ ଦ୍ୱୀପାନାନି ବସମାନବାଃ। ତୁମେ ଯେତେ ଯଜ୍ଞ, ଯେତେ ହୋମ, ଯେତେ ତପସ୍ୟା କଲେ ବି ଯାହାର ଯେମନ୍ତ ସ୍ୱଭାବ, ଆମ୍ଭେ କହିଲେ କିସ ହେବ? ବୁଟଲା ଚନା ମୁଠେ ଧରିଛ, 10ଟା ଚନା ଖାଇ ସାରନ, ଚାବି ସାରନ, ଆର୍ 11 ନମ୍ବର ଚନା ଯେତେବେଳେ ଚାବୁଛ, ଚନା ନାଇଁ ଚାବିଛ, ଜିଭ୍ ଚାବି ଦେଲ ବା, ଜିଭ୍। ରକତ ଝୋଲ ଝୋଲ ହେଇଗଲା ନ, କାହାର ନାଁରେ ବିଜେପୁର ଥାନା କି ବରପାଲି ଥାନାରେ କେସ୍ କରି ପାରବ? ଓ ମାମା, ତମେ ଚନା ଖାଉଛ, ତମର ଜିଭ୍ ତମେ ଚାବିଛ, କାହାକେ ପିଟି ପାରମା କି ଗାଲି ଦେଇ ପାରମା କେଁ? ତେଣୁକରି ଭାଗବତ ପ୍ରମାଣ ଦେଇଛନ୍ତି, ଆପଣା ହସ୍ତେ ଜିହ୍ୱା ଛେଦି କେ ତାରେ ଅଛି ପ୍ରତିବାଦ। ଯେ ଯେନ୍ କର୍ମ କର୍ବା, ସେ କର୍ମ ଫଳ ତାହାକେ ଭୋଗବାକେ ପଡ଼ବା। ଆମର କାଣା ଅଛେ? ଆମକୁ ଆଜ୍ଞା 2 ଘଣ୍ଟା ପ୍ରବଚନ କର ବୋଲେ ବେଶ। ପ୍ରବଚନ କରିକି ଆମେ ବିଦାୟ ନେମା। କିନ୍ତୁ ମନେ ରଖ, ଆଜି ଗୋଟେ ଭଲ ଶିକ୍ଷାଟେ ଆପଣମାନଙ୍କୁ ଦଉଛେ। ଭଗବାନଙ୍କର ଅସୀମ ଦିବ୍ୟ କୃପାବଳରେ ଯେହେତୁ ଆମେ ଉପସ୍ଥିତ ଅଛୁ, ଯେ ସତ୍ସଙ୍ଗ ଠାରୁ ବଡ଼ ପୁଣ୍ୟ ନାହିଁ। ଆଉ ଜୀବନରେ ଯଦି ଆପଣମାନେ ସତ୍ସଙ୍ଗ କରିନାହାନ୍ତି, ଆପଣମାନେ ଯାହା ବି କାର୍ଯ୍ୟକ୍ରମ କର, ଆପଣମାନଙ୍କର ଆତ୍ମା ସଦ୍ଗତିକୁ ଯିବ ନାହିଁ। ଏଟା ସମ୍ପୂର୍ଣ୍ଣ ସତ୍ୟ। କାଁ କରି ସାଧୁ ସନ୍ଥମାନେ ଲେଖିଛନ୍ତି, ସତ୍ସଙ୍ଗ ନୋହିଲେ ନୋହେ ହରି କଥା, ତା ବିନା ନ ଯାଏ ମୋହ। ମୋହ ନ ତୁଟିଲେ ଶ୍ରୀରାମ ଚରଣେ ନ ଉପୁଜେ ଟିକେ ସ୍ନେହ। ବିନା ସତ୍ସଙ୍ଗ ଦ୍ୱାରା ମଣିଷର ମାୟା ନାଇଁ ତୁଟେ। ତୁଟବା ବଲେ ସତ୍ସଙ୍ଗ ନାଇଁ ହେଲେ। ଆଉ ଯଦି ସତ୍ସଙ୍ଗ ଶୁନିକରି ଯଦି ମାୟା ମୋହ ନାଇଁ ତୁଟବା, ଇହାଦେ କିଛି ଗ୍ୟାରେଣ୍ଟି ଦେଇ ପାରମା ନାଇଁ। ଗୋଟେ କାରଣ ଅଛେ, ଏତେ ସତ୍ସଙ୍ଗ ହଉଛେ, ଏତେ ଜାଗାରେ ହଉଛେ, ହେଲେ ତଥାପି କେନ୍ତା ମାୟା ମୋହ ନାଇଁ ତୁଟବାର ଗ୍ୟାରେଣ୍ଟି ବୋଲି ପାରଲ? ସତ୍ସଙ୍ଗ ଶୁଣିଦେଲେ କି ଜଣେ ବକ୍ତା କହିଦେଲେ ମାୟା ମୋହ ନାଇଁ ତୁଟେ, ଯଦି ତାର ନୀତି ନିୟମ ପାଳନ ନାଇଁ କରେ। ଆପଣମାନଙ୍କୁ ଏଇ ମହିମା ଯଜ୍ଞ ପୀଠରୁ ସମ୍ପୂର୍ଣ୍ଣ ସତ୍ୟବାଣୀ ଆପଣମାନଙ୍କୁ କହୁଛୁ, ଜୀବନ ସାରା ସତ୍ସଙ୍ଗ ଶୁଣଲେ ବି ଯଦି ନୀତି ନିୟମରେ ନାଇଁ ପାଳନ କରମା, କାମ ନାଇଁ। ତ କେନ୍ କେନ୍ ନୀତି ନିୟମ ପାଳନ କରବାର୍ ପଡ଼ବା? ହିଂସା, ଅହଙ୍କାର ଦୂରେ ରେ ଜୀବନ, ହୃଦୟ ରଖ ନିର୍ମଳ। ନିର୍ମଳ ମନରେ ରାମ ଭଜୁଥିଲେ ପ୍ରାପ୍ତି ପ୍ରଭୁ ପାଦ ତଳ। ତେଣୁକରି ହିଂସା, ଅହଙ୍କାରକୁ ପରିତ୍ୟାଗ କରବାକେ ପଡ଼ବା। ଆମର ତ ଏଇ ରାଜାମୁଣ୍ଡା ଗ୍ରାମରେ ଉଦ୍ୟୋକ୍ତକର୍ତ୍ତା କିଏ, କର୍ମକର୍ତ୍ତା କିଏ, କାହାର ମାନେ କେନ୍ଟା ଅଛେ, କିଛି ଜଣା ନାଇଁ ପଡ଼ବାର ନା। ସମସ୍ତଙ୍କର ମନରେ ହଂସେ କରି ରାଜା ହିଁ ହମ କିସି ସେ କମ ନାହିଁ। ତ ତେଣୁକରି ହିଂସାକୁ ପରିତ୍ୟାଗ କରବାକେ ପଡ଼ବା, ଅହଙ୍କାରକୁ ଛାଡ଼ବାକେ ପଡ଼ବା ଏବଂ ନିଷ୍ଠା ସହିତ ଭଗବାନଙ୍କର ନାମ ସଦା ସର୍ବଦା ମୁଖରେ ଉଚ୍ଚାରଣ କରବା। ଆଉ ଯାହାର ଅନ୍ତର ମଧ୍ୟରେ ଯଦି ଛଳ ଛିଦ୍ର କପଟ ଭରି କରି ଅଛି, ମା ବାପା ମାନେ, ଭଲ ସେ ଆପଣମାନେ ଜୀବନରେ ଅନେକ ଧନ ସମ୍ପତ୍ତି କମେଇଛନ୍, କିନ୍ତୁ ଭଗବାନଙ୍କୁ ପ୍ରାପ୍ତି କରବାର ଧନ ଆପଣମାନେ ରଖିଲେ। ଆଉ ଯଦି ରଖିଛନ୍, ବହୁତ ଭାଗ୍ୟ। ତ ତେଣୁକରି ତୁଳସୀ ଦାସ ରାମଚରିତ ମାନସ ଏବଂ ଓଡ଼ିଆ ରାମାୟଣରେ ଜଗଦ୍ବନ୍ଧୁ ମହାପାତ୍ର ଲେଖିଛନ୍ତି, ଯାହାର ଅନ୍ତର ମଧ୍ୟରେ ଯଦି ଛଳ ଛିଦ୍ର କପଟ ଥିବ, ସେ କେତେବେଳେ ଭଗବାନଙ୍କୁ ପ୍ରାପ୍ତି କରିପାରିବେ ନାହିଁ। ବୁଝିପାରିଲେ? ତ ତେଣୁକରି ରାମାୟଣ ପ୍ରମାଣ ଦେଇଛନ୍ତି କଣ? ନିର୍ମଳ ମୋ ମନ ଯାରେ ଲଭେ ସେ ହୀନ ରମ। ଛଳ ଛିଦ୍ର କପଟ ଏ ଅପ୍ରିୟ ମୋ ଚିରଣ। ପ୍ରଭୁ କୃପା ଲଭ ଯାରେ ମିଲେ ସଂସାରେ। ବିଷ ତା ଅମୃତ ହୁଏ, ଶତ୍ରୁ ହିତ କରେ। ଆକାଶରେ ଉଇଛନ୍ତି ଯେତେ ତାରାଗଣ। ପାର୍ବତୀ ଯେ ପଚାରନ୍ତି ଶୁଣି ପଞ୍ଚାନନ। ମାତା ପିତା ମାନଙ୍କୁ କରୁଅଛି ଅଳି। ହରିବୋଲ ସଙ୍ଗତରେ ଗୋ ମା ଦେବ ହୁଳହୁଳି। ତେଣୁକରି ସମସ୍ତଙ୍କର ନିଶ୍ଚିତ ଭାବରେ ମଙ୍ଗଳ କାମନା ଭଗବାନ କରନ୍ତୁ। ଆଜି ଆମର ୟୁଟ୍ୟୁବ ଚ୍ୟାନେଲ ଜରିଆରେ ଆପଣମାନଙ୍କର ପ୍ରଚାର ପ୍ରସାର ହେଉଛି। ଆମର ପଶ୍ଚିମ ଓଡ଼ିଶାର ମହିମା ସମ୍ପ୍ରଦାୟର ଗୋଟେ ସୁନ୍ଦର ଭକ୍ତ କୁକେ ଜିଲ୍ଲାର, ଆଜି ତାଙ୍କର ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଅନେକ ସବସ୍କ୍ରାଇବର ଅଛନ୍ତି। ତ ତେଣୁକରି ଆଜି ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଆପଣମାନେ ନିଶ୍ଚିତ ଭାବରେ ଅନେକ ସମୟରେ ବି ପ୍ରବଚନ କାର୍ଯ୍ୟକ୍ରମ ଶୁଣିପାରିବେ। ତ ମୋର କହିବାର ଉଦ୍ଦେଶ୍ୟ, ଯାହାର ଅନ୍ତର ମଧ୍ୟରେ, ଯାହାର ହୃଦୟ ମଧ୍ୟରେ ଯଦି ଛଲ ଛିଦ୍ର କପଟ ଅଛି, ସେ କେତେବେଳେ ଭଗବାନଙ୍କୁ ପାଇପାରିବ ନାହିଁ। ତେଣୁକରି ଆପଣମାନେ ଯଦି ପାଣି ଯେତେ ବି ନିର୍ମଳ ଥାଉ, ପାଣି ଯେତେ ବି ସଫା ଥାଉ, କିନ୍ତୁ ପାଣି ରଖାଯାଇଥିବା ପାତ୍ରରେ ଯଦି ମଇଳା ଅଛି, ସେ ପାଣିର କିଛି ମୂଲ୍ୟ ରହିବ ନାହିଁ। ତଦ୍ଭଳିଆ ମଣିଷ ଯେତେ ପ୍ରତିଷ୍ଠିତ ବ୍ୟକ୍ତି ହେଲେ ମଧ୍ୟ, ଯେତେ ଧନୀ, ଯେତେ ମାନୀ ହେଲେ ବି, ତାର ଗୁଣ ସ୍ୱଭାବ ଯଦି ଠିକ୍ ନାହିଁ, ସେ ମଧ୍ୟ କେତେବେଳେ ଭଗବାନଙ୍କୁ ପାଇପାରିବ ନାହିଁ। ଏବଂ ଓଡ଼ିଆ ଭାଗବତରେ ମଧ୍ୟ ଜଗନ୍ନାଥ ଦାସ କହୁଛନ୍ତି କ'ଣ? ବାପାମାନେ ଧ୍ୟାନ ଦେଇକରି ଶୁଣ, ଯେହେତୁ ଆମର ଅନ୍ୟାନ୍ୟ କାର୍ଯ୍ୟକ୍ରମ ବି ରଖାଯାଇଛି। ମନ ଚଞ୍ଚଳ ଯାର ଚିତ୍ତ, ଉଦ୍ଧବ ଜାଣୁ ସେ କୁପଥ। ଏକାଦଶ ସ୍କନ୍ଧ ଭାଗବତ ମଧ୍ୟ ପ୍ରମାଣ ଦେଇଛନ୍ତି, 115 ନମ୍ବର ପୃଷ୍ଠାରେ କ'ଣ? ମୋ ଭାବେ ଚିତ୍ତ ଯାର ନାହିଁ, ସଂସାରେ ଦରିଦ୍ରଟି ସେହି। ମୋର ଭକତି ଯେବେ ନାହିଁ, ପବିତ୍ର ନୁହେଁ ତାର ଦେହି। ଧ୍ୟାନ ଦିଅନ୍ତୁ। ତେଣୁକରି ମନକୁ ଯୋଉମାନେ ବିଚଳିତ କରନ୍ତି, ଆଜି ଭାଗବତରେ ପ୍ରମାଣ ଦେଇଛନ୍ତି, ମନ ଚଞ୍ଚଳ ଯାର ଚିତ୍ତ, ଉଦ୍ଧବ ଜାଣ ସେ କୁପଥ। ମୋର ଭକତି ଯେବେ ନାହିଁ, ପବିତ୍ର ନୁହେଁ ତା ଦେହେ। ମାନେ ଭଗବାନଙ୍କର ଭାବ ଭକ୍ତି ଯାହା ହୃଦୟରେ ଥାଏ, ତାର ଶରୀର ଅପବିତ୍ର। ଆର ଭଗବାନଙ୍କ ଠାରେ ଯେଉଁମାନେ ସ୍ମରଣ କରନ୍ତିନି, ମନେ ପକାନ୍ତିନି ଭଗବାନଙ୍କୁ, ସେ ଯେତେ ଧନ ସମ୍ପତ୍ତି ରଖିଥିଲେ ବି, ମୋ ଭାବ ଚିତ୍ତ ଯାର ନାହିଁ, ସଂସାରେ ଦରିଦ୍ରଟି ସେ। ତ ତେଣୁକରି ଆସନ୍ତୁ, ସୁନ୍ଦର ବିଷୟବସ୍ତୁ ଆପଣଙ୍କୁ ଆଲୋଚନା କର। ଜଣେ ଜିଜ୍ଞାସୁ ଆତ୍ମାର କଲ୍ୟାଣ ନିମିତ୍ତେ ଗୃହସ୍ଥ ଆଶ୍ରମକୁ ଯଦି ପବିତ୍ର କରବାର ଅଛି, ଆମେ ତ ପ୍ରାୟ ଗୃହସ୍ଥ ଆଶ୍ରମରେ ଅଛୁ, କିନ୍ତୁ ଚାରିଗୋଟି ଆଶ୍ରମରୁ ସର୍ବଶ୍ରେଷ୍ଠ ଆଶ୍ରମ କେନ୍ଟା? ଗୃହସ୍ଥ। ଧ୍ୟାନ ଦେଇକି ଶୁଣ। ଯୋଉ ବ୍ରହ୍ମଚାରୀ ଅଛନ୍, ଗୃହସ୍ଥ, ବାନପ୍ରସ୍ଥୀ, ସନ୍ନ୍ୟାସୀ। ଏଇ ଯୋଉ ଚାରି ଆଶ୍ରମ ଅଛି, ସବୁଠାରୁ ଶ୍ରେଷ୍ଠ ଆଶ୍ରମ କେନ୍ଟା ବୋଇଲେ, ଓ ବାବା, କେନ୍ଟା? କେନ୍ ଆଶ୍ରମ ବଡ଼ ଏ? ହଁ, ଏ କଥା ମୁଁ କହୁନି, ଭୀଷ୍ମ ପିତାମହଙ୍କୁ ଯେତେବେଳେ ପଚରାଗଲା, ହେ ପିତାମହ, ଆପଣ ସତ କହିଲେ ଆପଣ ବ୍ରହ୍ମଚାରୀ ଅଟନ୍ତି। ଆଜନ୍ମ ବ୍ରହ୍ମଚାରୀ ଭୀଷ୍ମ ପିତାମହ, ଆର୍ ତାଙ୍କର ଅନ୍ୟ ନାମ ହେଉଛି ଦେବବ୍ରତ। ତ ଭୀଷ୍ମଙ୍କୁ କୁହାଗଲା, ହେ ପିତାମହ, ଆପଣଙ୍କୁ ଆମର ଗୋଟେ ପ୍ରଶ୍ନ ମିଳେ। ପ୍ରଶ୍ନଟି ହେଲା ଯେ ଚାରି ଗୋଟି ଆଶ୍ରମରୁ ସର୍ବଶ୍ରେଷ୍ଠ କେନ୍ ଆଶ୍ରମ ବଡ଼? ଯୋଉ ବର୍ଣ୍ଣନା ଅଛନ୍ତି ବ୍ରହ୍ମଚାରୀ, ଗୃହସ୍ଥ, ବାନପ୍ରସ୍ଥ କି ସନ୍ନ୍ୟାସୀ। ତ ଭୀଷ୍ମ ବ୍ରହ୍ମଚାରୀ ଥିଲେ, କିନ୍ତୁ ଚାହିଁଥିଲେ ବ୍ରହ୍ମଚାରୀ ବଡ଼ ବୋଲି ଥିଲେ। ଯେନ୍ତା କି ଆମେ କେ ଯଦି ଅଲେଖ ଧର୍ମରେ ଦୀକ୍ଷା ନେଇଛେ ବେଲେ ଆମର ମହିମା ସମ୍ପ୍ରଦାୟର ଭକ୍ତି ଅଲଗା, ଆମର ମହାପ୍ରଭୁ ବଡ଼ ବଡ଼। କିଏ ଯଦି ସାଇରାମ ଦୀକ୍ଷା ନେଇଛେ, ସାଇ ଭଗବାନ ଆମର ବଡ଼। ବୈଷ୍ଣବ ସମ୍ପ୍ରଦାୟର କୃଷ୍ଣ ବଡ଼େ, ରାମ ମନ୍ଦିର ବେଲେ ରାମକେ ବଡ଼େ ବୋଲୁଛନ୍। ମାନେ ଓମ୍ ଶାନ୍ତି ବାଲେ ସେଟା ବୋଲେ ପରମାତ୍ମାକୁ ଧ୍ୟାନ କରୁଛନ୍, ଶିବକୁ ଉପାସନା କରୁଛନ୍। ତ ଏହିପରି ଭାବରେ ନିଜ ନିଜ ସମସ୍ତେ ଆତ୍ମାକୁ ପ୍ରଶଂସା କରୁଛନ୍ତି, ମାନେ ନିଜ ନିଜ ଦେବତାମାନଙ୍କୁ ଆରାଧ୍ୟ କରି ପ୍ରଶଂସାର ପାତ୍ର କରୁଛନ୍ତି। ବାପା, କିନ୍ତୁ କୌଣସି ଦେବତା ଦେବୀଙ୍କୁ ଆମେ ଆକ୍ଷେପ କରୁନି। ଜଣେ ଗଙ୍ଗା ନଦୀ ପାଣି ହେଲା, ଜଣେ ବୈତରଣୀ ନଦୀ ପାଣି ହେଲା, ଜଣେ ସିନ୍ଧୁ ନଦୀ ପାଣି ହେଲା, ଜଣେ ନର୍ମଦା ନଦୀ ପାଣି ହେଲା, ଏ ସବୁ ସ୍ରୋତଧାରା ଯଦି ଗୋଟେ ଜାଗାରେ ରହିଗଲେ, ସେ ନଦୀମାନଙ୍କର ଆଉ ନାଁ ନାଇଁ। ମୁଇଁ ଅଲଗା, ମୁଇଁ ଗଙ୍ଗା ନଦୀ ପାଏନ୍ ଅଲଗା ରହି ପାରବା, ମୁଇଁ ଯମୁନା ନଦୀ ପାଏନ୍ ଅଲଗା ରହି ପାରବା? ଯଦି ସେହି ସମସ୍ତ ନଦୀ କୂଳ ଯଦି ଗୋଟିଏ ଜାଗାରେ ସାଗରକେ ଯଦି ପ୍ରବେଶ କରେ, ସେଟାକର ନାଁ ଯେନ୍ତା ବୁଡ଼ି ଆସି, ସେଟାକେ ମହାସାଗର, ସାଗର ଯେନ୍ତା କହିବା, ତଦ୍ ଭଳିଆ ଯେ କୌଣସି ଦୀକ୍ଷା, ଯେ କୌଣସି ଧର୍ମ ବି ଆମେ ଅନୁସରଣ କରିଥାଉ, ପରମାତ୍ମା ଏକ ଅଟନ୍ତି। ପରମାତ୍ମା ଏକ। ତ ସେ ଭଗବାନକୁ ଆମେ ଉପାସନା କରୁ। ତ ଆଜି ଭୀଷ୍ମ ପିତାମହଙ୍କୁ କୁହାଗଲା, ହେ ପିତାମହ, ଏଇ ଚାରି ଗୋଟି ଆଶ୍ରମରୁ ସବୁଠାରୁ ବଡ଼ କେନ୍ଟା? ତ ଭୀଷ୍ମ ସେ ଜାଗାରେ କହିଲେ, ଗୋଟେ ନିକିତିରେ, ଗୋଟେ ପଟରେ ବ୍ରହ୍ମଚାରୀକୁ ରଖାଯିବ, ବାନପ୍ରସ୍ଥକୁ ରଖାଯିବ ଏବଂ ସନ୍ନ୍ୟାସୀକୁ ରଖାଯିବ। ଆଉ ଗୋଟିଏ ପଟରେ କେବଳ ଗୃହସ୍ଥ ଆଶ୍ରମ ରଖାଯିବ। ଆଉ ଯଦି ତୁଳନା କରାଯିବ, ଗୃହସ୍ଥ ଆଶ୍ରମ ସହିତ ତୁଳନା ହେଇପାରିବେ ନାହିଁ। ହେ ଭଗବାନ। ଦେଖ, ତିନି ଆଶ୍ରମ ପାଖେ ହେଲେ ବି ଗୃହସ୍ଥ ଆଶ୍ରମ ସହିତ ସମାନ ହେଇପାରିବେନି। ତେଣୁକରି ଗୃହସ୍ଥାଶ୍ରମେ ବସଇ ସ୍ୱଧର୍ମେ ଯେତେ ଧନ ପାଇ, ସେ ଧନେ ପୋଷଇ ଜୀବନ, ନିରତେ କୃଷ୍ଣ ପାଦେ ମନ। ଗୃହସ୍ଥ ଆଶ୍ରମରେ ଥାଇକରି ଭଗବାନଙ୍କୁ ପ୍ରାପ୍ତି କରିହେବା, କିନ୍ତୁ ଆମେମାନେ, ଆମର ତ ପିଲା ଛୁଆ, ଘର ଦ୍ୱାର, ସଂସାରୀ ଅଛେ, ଆମେ କେନେ ଯାଇପାରୁଛୁ? କିନ୍ତୁ ଜଣେ ଗୃହସ୍ଥ ଆଶ୍ରମରେ ଥାଇକରି ଜଣେ ଜିଜ୍ଞାସୁ କହିଲା, ହେ ପରମ ବ୍ରହ୍ମ ପରମାତ୍ମା, ଯେ ଆତ୍ମାକୁ କଲ୍ୟାଣ କରିବା ପାଇଁ କିଛି ମାର୍ଗ ଅଛି କି? ଦେଖ, କିଛି ଉପାୟ ଅଛି ନା କରି ଆମେ ସେ ମାର୍ଗରେ ଯିମୁ, ସେ ବାଟରେ ଯିମୁ ବୋଇଲେ, ତ ସେହି ଜାଗାରେ ଭଗବାନ କଣ ଉପଦେଶ ଦେଲେ? ଗୃହସ୍ଥ ଆଶ୍ରମରେ ଯଦି ଯେନ୍ମାନେ ଅଛନ୍ ବା ପ୍ରତ୍ୟେକ ବର୍ଣ୍ଣରେ ବି ଯେନ୍ମାନେ ଅଛନ୍ତି, ଆତ୍ମାକୁ ଯଦି କଲ୍ୟାଣ କରବାର ଅଛି, କେବଳ ଗୋଟିଏ ମାତ୍ର ଉପାୟ ଅଛି, ଜୀବାତ୍ମା ପରମାତ୍ମାକୁ ପ୍ରତ୍ୟକ୍ଷ ଦର୍ଶନ କରିପାରେ, ମନୁଷ୍ୟ ଜୀବନ ସାର୍ଥକ ହେଇପାରେ। କିନ୍ତୁ ସେ ଉପାୟ ହେଲା ଧର୍ମର 10 ଗୋଟି ଲକ୍ଷଣକୁ ଯେଉଁମାନେ ପାଳନ କରନ୍ତି। ଧର୍ମର 10ଟା ଲକ୍ଷଣ ଅଛି। ତ ସେ 10 ଲକ୍ଷଣକୁ ଯେଉଁମାନେ ପାଳନ କରବେ, ସେ ମତେ ପାଇପାରବେ। ବାପାମାନେ ଯେନ୍ମାନେ ଆର ପାଖରେ ଅଛନ୍ତି, ଧ୍ୟାନ ଟିକେ ଶୁଣ। ରାତି ଟିକେ ସୁର କରବ, କାଣା କରେ ଆମର ବ୍ୟାସଦେବ ଆଜ୍ଞା, ସବୁ ଆପଣମାନଙ୍କୁ ସୂଚନା ଦେଉଛନ୍ତି। ତ ଧର୍ମର 10 ଗୋଟି ଲକ୍ଷଣ କାହାକୁ କହନ୍ତି ଜ୍ଞାନୀ ବାପାମାନେ? ଧର୍ମର 10 ଗୋଟି ଲକ୍ଷଣ ହେଲା ଧୃତି, କ୍ଷମା, ଦମଃ, ସ୍ତେୟଂ, ଶୌଚଂ ଇନ୍ଦ୍ରିୟ ନିଗ୍ରହଂ, ଧୀର୍ବିଦ୍ୟା ସତ୍ୟଂ ଅକ୍ରୋଧ, ଦଶକଂ ଧର୍ମ ଲକ୍ଷଣଂ। ହେ ମଣିଷ, ଏ 10ଟା ଲକ୍ଷଣ ଯାହା ପାଖେ ଥିବା ସେ ମତେ ପାଇପାରବା। ଧୃତି କ୍ଷମା ଦମ ସ୍ତେୟଂ ଶୌଚଂ ଇନ୍ଦ୍ରିୟ ନିଗ୍ରହଂ ଧୀର୍ବିଦ୍ୟା ସତ୍ୟଂ ଅକ୍ରୋଧ, ଦଶକଂ ଧର୍ମ ଲକ୍ଷଣ। ଏ 10ଟା ଲକ୍ଷଣ ରଖି ପାରମା ମାନେ? ପାରମା? ଗୃହସ୍ଥାଶ୍ରମ ଥାଇକରି ଏତେ ଗୁଡ଼ାଏ ନୀତି ନିୟମ କିଏ ପାଳନ କରି ପାରବା? ପ୍ରଭୁ, ଇତାର ଠାନୁ ଆର୍ କମ୍ ଅଛେ କାଁ କହ ବୋଲେ। ଏତେ ଗୁଡ଼ାଏ ଆମେ ଲକ୍ଷଣ ପାଳନ କରି ପାରିବାନି, ୟା ଠାନୁ କମ୍ ଅଛେ କାଁ କହ, ନଅ ଗୋଟି ଉପାୟରେ ଆପଣଙ୍କୁ ପାଇ ହେବା କହ, 10ଟା ନିୟମ ଆମେ ପାଳନ ନାଇଁ କରି ପାରୁ। ତ ନଅ ଗୋଟି ଉପାୟ କହିଲେ କଣ? ନଅଟା ନିୟମରେ ବି ମତେ ପାଇ ପାରବେ ଭକ୍ତ ବୋଇଲେ, ଆଉ ସେ ନଅ ଗୋଟି ଉପାୟ ହେଲେ ନବଧା ଭକ୍ତି। ନବଧା ଭକ୍ତି ଯଦି କରସ, ନବଧା ଭକ୍ତି କାହାକୁ କହନ୍ତି ଜାଣିଛ ବାପା ମାନେ? ନବଧା ଭକ୍ତିର ନାଁ ଜାଣିଛ କି ନାଇଁ ଜାଣିଛ? ଶୁଣ, ନବଧା ଭକ୍ତି ହେଲେ ଶ୍ରବଣଂ କୀର୍ତ୍ତନଂ ସ୍ମରଣଂ ବିଷ୍ଣୁ ପାଦ ସେବନଂ ଅର୍ଚ୍ଚନଂ ବନ୍ଦନଂ ଦାସ୍ୟ ସଖ୍ୟମ୍ ଆତ୍ମନିବେଦନଂ। ଏଇଟା ହଉଛି ନବଧା ଭକ୍ତି। ଏଇ ନବଧା ଭକ୍ତି ଯେଉଁମାନେ ଆଶ୍ରୟ ଦିଅନ୍ତି, ସେ ଭଗବାନଙ୍କୁ ପ୍ରାପ୍ତି କରିପାରନ୍ତି। ତ ପ୍ରଥମ ଭକ୍ତିର ନାମ କଣ ବୋଇଲେ ଶ୍ରବଣ। ଯେଉଁ ଜାଗାରେ ଶ୍ରୋତାମାନେ ଶୁଣିଥାନ୍ତି, ଭଗବାନଙ୍କର କଥା ଶୁଣିଥାନ୍ତି, ଅନ୍ୟ କାମ କାଜ ହେସି, ନାଟ କି କୀର୍ତ୍ତନ କି ଡ୍ୟାନ୍ସ ପ୍ରୋଗ୍ରାମ ହେସି। ଶ୍ରବଣ ଭକ୍ତି ମାନେ ସମ୍ବଲପୁରୀ କିମ୍ବା ଡ୍ୟାନ୍ସ କିମ୍ବା ନାଟ କି ଯେନ୍ଟା କି ଆତ୍ମାର କଲ୍ୟାଣ କଥା କେବଳ ଶୁଣାଯାଏ, ଭାଗବତ ଶାସ୍ତ୍ର କଥା ଶୁଣାଯାଏ, ବେଦ ବେଦାନ୍ତ ଶୁଣାଯାଏ, ତାହାକୁ ଶ୍ରବଣ ଭକ୍ତି କୁହାଗଲା। ଇ କାନର କାମ କେନ୍ତା? କାନେ ଇୟରକଡ ଖୁସି କରି ନାନାଦି ପ୍ରକାର ଯେନ୍ଟା କି ଆତ୍ମାକେ କଷ୍ଟ ଦେଲା ଭଳିଆ ଗୀତ ଶୁଣବାଟା ଶ୍ରବଣ ନୁହେଁ। ଚାଣକ୍ୟରେ ପ୍ରମାଣ ଦେଇଛନ୍ତି, ଯେନ୍ମାନେ ପଢ଼ିଛନ୍ତି ସଂସ୍କୃତ। କଣ? ହସ୍ତସ୍ୟ ଭୂଷଣଂ ଦାନ ସତ୍ୟଂ କଣ୍ଠସ୍ୟ ଭୂଷଣଂ। ଟିକେ ସାଉଣ୍ଡ ଜଷ୍ଟ କମ୍ କରୁନାହିଁ, ଟିକେ ସିଟି ହଉଛି। ଶ୍ରୋତସ୍ୟ ଭୂଷଣଂ ଶାସ୍ତ୍ର ଭୂଷଣଂ କିଂ ପ୍ରୟୋଜନମ୍। ଯଦି ହାତକେ ଯଦି ଶୋଭା କରବାର ଅଛି, ହାତେ ମୁଦି କି ବ୍ରେସଲେଟ ପିନ୍ଧବାର ଜରୁରୀ ନାଇଁ। ହାତକେ ଯଦି ଶୋଭା କରବାର ଅଛି, ହସ୍ତସ୍ୟ ଭୂଷଣଂ ଦାନ। ଉପଯୁକ୍ତ ପାତ୍ର ଯଦି ଆପଣମାନେ ଦାନ ବି କରୁଛନ୍, ତାହେଲେ ହାତ ସୁନ୍ଦର ଦିଶବା। ଆଚ୍ଛା, ଦାନ କେନ୍ମାନେ ଦେସନ୍? ଯାହାର ପାଖେ ଲୋଭ ନାଇଁ ଥାଏ। କିନ୍ତୁ ଲୋଭୀ ମଣିଷ ଜୀବନରେ କାହାକେ ଦାନ ଧର୍ମ କରିପାରିବ ନାହିଁ। ମନେ ରଖିଥ। ଜୀବନରେ ନିଜର ସ୍ୱାର୍ଥ ଲାଗି ସେ ବଞ୍ଚିବା, କୌଣସି ସାଧୁ ସନ୍ଥ ଅତିଥିମାନଙ୍କୁ ସେବା କରିବାର ସାମର୍ଥ୍ୟ ନାହିଁ। ତ ତେଣୁକରି ଭାଗବତରେ ମଧ୍ୟ ପ୍ରମାଣ ଦେଇଛନ୍ତି କଣ? ଦାନେ ସକଳ ପାପ ନାବେ ଯେ ସିନ୍ଧୁ ତରି। ଦାନ ଦ୍ୱାରା ସକଳ ପାପାରିଷ୍ଟ ଖଣ୍ଡନ। ଏବଂ ଭୂଷଣ୍ଡ କାକ ମଧ୍ୟ ପକ୍ଷୀମାନଙ୍କ ରାଜା ଗରୁଡ଼କୁ କହୁଛନ୍ତି କଣ? ଧର୍ମ ଜପ ଯଜ୍ଞ ତପ ଏ ଚାରୋଟି, ଧର୍ମଙ୍କ ଚରଣ ଚାରି। କଲିରେ କେବଳ ଦାନଟି ପ୍ରଧାନ, ଦିନେ ଦାନ ଦେଲେ ତରି। ଧର୍ମ, ଜପ, ଯଜ୍ଞକୁ ଏବଂ ତପକୁ ଯଦି ଗୋଟିଏ ପଟେ ରଖାଯିବା, ଦାନ ସହିତ ଆପଣମାନେ କେତେବେଳେ ସମକକ୍ଷ ହେଇପାରିବେନି ବୋଲି ଭୂଷଣ୍ଡ କାକ ପକ୍ଷୀମାନଙ୍କ ରାଜା ଗରୁଡ଼କୁ କହୁଛନ୍ତି ତୁଳସୀ ରାଜା। ତେଣୁକରି ଉତ୍ତମ ପାତ୍ରରେ ଯେଉଁମାନେ ଦାନ ଦିଅନ୍ତି, ତ ଦାନ ଦେବାର ଜାଗା ବି ଅଛି। ସାଉଣ୍ଡ ବେଶୀ କମ। ତ ଦାନ କେତେଟା ଜାଗାରେ ଦେବା କଥା? ଶାସ୍ତ୍ରକେ ନେଇକରି ଆଲୋଚନା, ଯେହେତୁ ଆମର ମହିମା ଯଜ୍ଞ ଚାଲିଛି, ବେଦକେ ନେଇକରି, ନିର୍ବେଦକେ ନେଇକରି, ପୁରାଣକେ ନେଇକରି, ଭାଗବତକେ ନେଇକରି, ସମସ୍ତ ପ୍ରକାର ଶାସ୍ତ୍ରକେ ନେଇକରି ଆମେ କଥାବସ୍ତୁ ଉପରେ ଆମେ ଆଧାରିତ। ତ ଦାନ ହଉଛି ପାଞ୍ଚ ପ୍ରକାର। ତ ପ୍ରଥମ ନମ୍ବର 1 ହେଲା ଅଗ୍ନିକୁଣ୍ଡ। ଦାନ ଦେବାର ଜାଗା କେନ୍ଟା ବେଲେ, ଏକ ହେଲା ଅଗ୍ନିକୁଣ୍ଡ। କିନ୍ତୁ କୁଣ୍ଡ କେତେ ପ୍ରକାର? କୁଣ୍ଡ ହଉଛି ତିନି ପ୍ରକାର। ଏକ, ଆତ୍ମାର କଲ୍ୟାଣ ଗୋଟେ କୁଣ୍ଡ ଅଛି, ଦୁଇ, ପରିବାର କଲ୍ୟାଣ ଗୋଟେ କୁଣ୍ଡ ଅଛି, ଆଉ ତିନି, ବିଶ୍ୱ ବ୍ରହ୍ମାଣ୍ଡର କଲ୍ୟାଣ ଗୋଟେ କୁଣ୍ଡ ଅଛି। ଆଚ୍ଛା, ଆତ୍ମାର କଲ୍ୟାଣ କୁଣ୍ଡ କେନ୍ଟେ? ଆତ୍ମାର କଲ୍ୟାଣ କୁଣ୍ଡ ହେଲା ଆମର ତୁଣ୍ଡ, ପାଟି। ଇ ଆମର ପାଟି ଯଦି ତାମସିକ ଖାଦ୍ୟ ଯଦି ଭକ୍ଷଣ କର୍ମା, ମା, ବାପା, କୌଣସି ଯଦି ନିଶା ଦ୍ରବ୍ୟ ଯଦି ଆପଣମାନେ ସେବନ କରୁଛନ୍ତି, ତାହେଲେ ଆତ୍ମା କେତେବେଲେ କଲ୍ୟାଣ ହେଇପାରିବ? ଆତ୍ମା କଲ୍ୟାଣ କୁଣ୍ଡ, କିନ୍ତୁ ଖାଦ୍ୟ ଉପରେ ମନୁଷ୍ୟର ମନ ଅଛି। ମୁଖ୍ କି ବେଶୀ ବେଲେ ମନ ବେଶୀ। ମନ ଯେନ୍ ଆଡ଼କେ ଚାହିଁବ ସେନ୍ ଆଡ଼କେ ଯିବ। ତେଣୁକରି ମନ ଚଞ୍ଚଳ ଯାର ଚିତ୍ତ। ଆମେ ଯେନ୍ ରାସ୍ତାରେ ଯିମା, ଆଜକା ବି ପ୍ରବଚନ କରୁଛେ, ମୁଇଁ ଚାହିଁଥିଲେ କାଣା, ଅନ୍ୟାନ୍ୟ ମୋର ଏନ୍ତା ଅଷ୍ଟମ କ୍ଲାସ ପାଠ ପଢ଼ଲା ବେଲେ ପ୍ରବଚନ କରୁଛେ, ମୁଇଁ ଚାହିଁଥିଲେ କାଣା, ନାଚ ଗାନ ଅର୍କେଷ୍ଟ୍ରା ନାଇଁ ଦେଖିନି, ମତେ ହେଲେ କାଣା ମନ ନାଇଁ ଲାଗବା, କୀର୍ତ୍ତନ ହେଲେ ମତେ କାଣା ଗାଇବା ଲାଗି ମନ ନାଇଁ ଲାଗବା, ନାଇଁ। ତାର କାରଣ କେନ୍ତା ବୋଇଲେ, ମନ ମୋର ନାଇଁ ଚାହବା ସେ ଦେଖି। ମୋର ମନ ବିଲକୁଲ ଆଦୌ ପସନ୍ଦ ଲାଗବା ସେ। ମୁଇଁ ଯେତେବେଲେ ବିଜେପୁରରେ ପହେଲା ପ୍ରବଚନ କରିଥିଲି, ପ୍ରତ୍ୟେକ ବର୍ଷ, ମାନେ ପ୍ରତ୍ୟେକ ମାସ ଶୁକ୍ର ଏକାଦଶୀ ଜଗନ୍ନାଥ ମନ୍ଦିରରେ ମୋର ବିଜେପୁର ପ୍ରବଚନ ହେସି। ପ୍ରାୟ ମୁଇଁ ଅନେକ 8 ବରଷ ପ୍ରବଚନ କରିଥିଲି ବିଜେପୁରରେ ଆପଣଙ୍କ ସାମନାରେ। ତ ଫାର୍ଷ୍ଟ ଟାଇମ୍ ଯେତେବେଲେ ମୁଇଁ ବସରେ ଆଇଲି, ବସ୍ ଷ୍ଟେସନରେ ଉତରିଲି ଆର୍ ମତେ ଜଣେ କଲେଜ ଷ୍ଟୁଡେଣ୍ଟ ମାନେ କହିଲେ, "ତମେ କେନ୍ ଗାଁ ବାବୁ?" ବୋଲି। ମୁଇଁ ଗୁଲିହାପଦା। "କେନ୍କେ ଯାଉଛ?" ବୋଇଲେ। "ଆପଣଙ୍କର ବିଜେପୁର ଅଛି ଜଗନ୍ନାଥ ମନ୍ଦିର କେ।" ବୋଇଲେ, "ମନ୍ଦିର କାହିଁ କଲ ନା ହୋ, ପ୍ୟାଣ୍ଟ ସାର୍ଟ ପିନ୍ଧିଛ?" ବୋଇଲେ। "ନାଇଁ, ହେନୁ ପ୍ରବଚନ ହେବା ତ" ବୋଲି। "ତ ପ୍ରବଚନ ଶୁନି ଯାଉଛ ନା?" ବୋଲି କହିଲେ। "ହଁ" ବୋଲି। "ତମେ ପ୍ରବଚନ ଶୁଣୁଛ, ଆଜକାଲି କି ପ୍ରବଚନ ଶୁଣୁଛ ଭାଇ? ଆଜକାଲି ପିଲା ଟୁକେଲ ମାନେ ପ୍ରବଚନ ଶୁଣୁଛ, ତମେ କେନ୍ ଯୁଗର ପୁରୁଣା କାଳିଆ ଲୋକ ହୋ ତମେ?" ବୋଲି। ମତେ ତ ମାନେ ବିଦ୍ଧାରେ ଚାଲେ। ବର୍ତ୍ତମାନ ତ ନାଟ ଅର୍କେଷ୍ଟ୍ରା ଦେଖବାର ବୟସ ଆଏ ତମର ହୋ, ଆର୍ ତମେ ପ୍ରବଚନ ଶୁନି ଯାଉଛ କାଁ ବୋଲି। ସେଟା ମାନେ ପ୍ରବଚନ ଦେଇ ପ୍ରବଚନ କହୁଥିଲେ। କିନ୍ତୁ ତାହାକୁ ମୁଇଁ ବୋଇଲି, ପ୍ରବଚନ ହେଉଛ ଟିକେ ଶୁନିମି ବୋଇଲି। କିନ୍ତୁ ସେମାନେ ବୋଇଲେ, ଏବେ ତ ଆମର ମଜା ମଜଲିସ କରବାର ଦିନ ଅଛେ, ଆଉ ପ୍ରବଚନ କିଛି ଶୁନବା ହୋ ବୋଲି କହିଲେ। କାଁ କରି ବୋଇଲେ, ସେମାନଙ୍କର କଥାରେ ମୁଇଁ ବିଚାର କଲି, ଓହୋ, ଆଜକାଲି ପିଲା ଝିଅମାନଙ୍କର କଥା କଲି, କିନ୍ତୁ ମଧୁସୂଦନ ରାଉତର କଥା ମନେ ପଡଲା, ଛବିଳ ମଧୁବର୍ଣ୍ଣ ଯେତେବେଳେ ଆମେ ପଢିଥିଲୁ, ତ ସେନୁ ଲେଖା ହେଇଥିଲା, କେନ୍ ସମୟରେ ଭଗବାନଙ୍କୁ ଚିନ୍ତା କରବାର କଥା, ଯେ ଆମେ ବୋଲୁଛୁ ଯେ ବୁଢ଼ା ବୁଢ଼ୀ ହେଲେ କି ପ୍ରବଚନ ଶୁନମା, ବୁଢ଼ା ବୁଢ଼ୀ ହେଲେ କି ଭାଗବତ ଗୀତା ଶୁନମା, ବୁଢ଼ା ବୁଢ଼ୀ ହେଲେ କି ଭଗବାନଙ୍କର ନାମ ଧରମା। ଆମେ ପିଲା ବୟସୁ, ଟୁକେଲ ବୟସୁ ଭଗବାନଙ୍କୁ ଚିନ୍ତା କରମା, ଆମର ତ ସେନୁ ଟାଇମ ଅଛି କେନ୍ ବୋଲସନ୍? ଭୁଲ। ତ ଭଗବାନଙ୍କୁ କେନ୍ ସମୟରେ ଚିନ୍ତା କରବା କଥା? ଆଜି ମଧୁସୂଦନ ରାଉ ଲେଖିଛନ୍ତି ଗୋଟେ ପଦ, ବାଲ୍ୟକାଳୁ ଧନ ଧର୍ମ ମୁଁ ସଞ୍ଚିବି, ଏ ଜୀବନ ଅନିଶ୍ଚିତ। କେ ଜାଣେ କାହାର ଆଜି ମୃତ୍ୟୁକାଳ ହୋଇଯିବ ଉପସ୍ଥିତ। କେତେବେଳେ କାହାର ମୃତ୍ୟୁ ଆସିଯିବା, ଏ ତ କହି ନାଇଁ ପାରନ୍ ନା। ତେଣୁକରି ବାଲ୍ୟକାଳ ସମୟରୁ ଭଗବାନଙ୍କର ଧର୍ମ ଧନକୁ ଟିକେ ସାଇତିକି ରଖିଥିବେ। ଥରେ ଗୋଟେ ଲୋକଟେ ଯମକେ ବଏଲା, ମୁଇଁ କେଭେ ମରମି ଯେ ଆଗତିରିଆ ମତେ ଚିଠି ପଠାବ ତ ବଏଲା, ମୋର ମରବାର ଆଗରୁ ଚିଠି ପଠାବ ବଏଲା। ତ ଯମ କହିଲେ, ତମକୁ କେତେ ବରଷ ଗଲାନ? ମତେ 47 ଟା ହଉଛେ, ହେଲାନ। ହେଲାନ କି ଗଲାନ? ଗଲାନ ହଉ। ତ 47 ବରଷ ତମକୁ ଗଲାନ ବେଲେ ଦୁଇଟା ଚିଠି ଦେମି ନ ହୋ, ତମେ ସୋଏ କେନ୍ତା ନାଇଁ ପାଇବାର ବଏଲା। ମୁଇଁ ଚାରିଟା ଚିଠି ଦେସି ବଏଲା। ଆର୍ ଦୁଇଟା ଦେମି ନ ତମକୁ ବଏଲା। ନାଇଁ ତ ବାବୁ, କେହେନି ପୋଷ୍ଟ ବାଲା କି କେହେନି ଡାକ ବାଲା ମୋର୍ ଘରକେ ନାଇଁ ଆସି, ଆରେ ତୁମର ଚିଠି ନିଅ ତ ନାଇଁ ବନି, ଆର୍ ତୁମେ ଚିଠି ଦେଲି ନ କେନ୍ତା ବୋଲୁଛ? ନାଇଁ, ମୁଇଁ ଡାକ ଘରକେ ନାଇଁ ଚିଠି ପଠେଇ, ପୋଷ୍ଟ ବାଲା ମୋର୍ ଚିଠି ନାଇଁ ନିଏ ବୋଇଲେ କେନ୍ତା ସିନା? ତମକୁ ଯଦି 47 ବରଷ ଯଦି ହଉଛେ ବୋଇଲେ, ଯେତେବେଲେ 40 ବରଷ ହେଲା, ଚାଲସିଆ ଯେତେବେଲେ ପାଇଲା, ଶନି ମେଳା ଭଳି, ଲକ୍ଷ୍ମୀ ପୁରାଣ ଭଳି, ମାଲ ମହାତ୍ମା ଯେନ୍ତା ପଢି ପାରଲା କି ହଁ, ଆଁଖ୍ ଯେତେବେଲେ ଟିକେ ଝାପସା ଝାପସା ଦିଶଲା, ଚଷମା ଲାଗଲା, ଏଟା ପହଲା ଚିଠି ତମକୁ ଦେଲି ଯେ ବଏଲା। ଆର୍ ଦୁଇ ନମ୍ବର ଚିଠି ଯେନ୍ ବାଲ୍ ବି, ମୋର ବାଲ୍ ବି ପାଚଲା ନା, ମୋର ସୁପର ଘର ଫାଟି ଫିଟି ଗେଲା, ବୋଇଲେ, ତ ଦୁଇଟା ଚିଠି ଦେଲି ନ ବଏଲା। ଆର୍ ଦୁଇଟା ଚିଠି ହେଲେ ତ ତୁଇ ମନକେ ଆସିବୁ, ଆର୍ ଚିଠି ନାଇଁ ଦେବା କାହେଁ କି ବୋଲୁଛୁ ବଏଲା। ତ ମୋର କହିବାର ଉଦ୍ଦେଶ୍ୟ, ପ୍ରତ୍ୟେକ ସମୟରେ ଭଗବାନ ଆପଣମାନଙ୍କୁ ସୂଚନା ଦଉଛନ୍ତି ଆଜ୍ଞା। ତ ତେଣୁକରି ଏକ ହେଲା ଆତ୍ମାର କଲ୍ୟାଣ କୁଣ୍ଡ ହେଲା ତୁଣ୍ଡ, ସାତ୍ତ୍ୱିକ ଭୋଜନ କର, ତାମସିକ ଖାଦ୍ୟ ଜୀବନରେ କେବେ ନାଇଁ ଖାଏ। ଆଉ ଯଦି ଖାଇବ ଆପଣଙ୍କର ଯେ ଯେନ୍ କର୍ମ କରବ ସେ କର୍ମର ଫଳ ତାହାକେ ଭୋଗବାର ପଡ଼ବା। ଧ୍ୟାନ ଦେଇକି ଶୁଣ, ଧୀରେ ଧୀରେ ଆସ, ଆଗକେ ପଳେଇ ଆସ ମା। ଆଉ ପରିବାରର କଲ୍ୟାଣ କୁଣ୍ଡ କେନ୍ଟା? ଆପଣଙ୍କର ଚୁଲିରେ ଯଦି ରୋଷେଇ କରୁଛେ, ଗ୍ୟାସରେ ହେଲା କିମ୍ବା ହିଟରରେ ହେଲା, ପେପର ମେସିନରେ ହେଲା, ଯଦି ଘିଅ ଟିକେ ଦେଇ ଦଉଛ, ତାହେଲେ ଆତ୍ମାର କଲ୍ୟାଣ, ମାନେ ଏଇଟା ପରିବାରର କଲ୍ୟାଣ। ଘିଅ ଦେଇକରି ଅଗ୍ନିକେ ପ୍ରଜ୍ୱଳିତ କରୁଛେ। ପରିବାରର ଯଦି ପ୍ରତ୍ୟେକ ମା ମାନେ ଯଦି ଅଗ୍ନିକୁଣ୍ଡରେ ରୋଷେଇ କଲା ସମୟରେ ଯଦି ଗ୍ୟାସରେ ବି ରାନ୍ଧୁଛ, ଅଗ୍ନି ଦେବତାକେ ସ୍ତୁତି କର, ମୁଇଁ ମନା ନାଇଁ କରବାର, ଆମ ଘରେ ବି କାମ କରୁଛନ୍ତି, କମ ସେ କମ ମୋର ପ୍ରଭୁର ଲାଗି ଅଧା ଚାମଚ ଘି ହେଲେ ଟିକେ ଦେଇ। ଆସ, ଆସ, ଆସ। ଆଉ ମ୍ୟୁଜିକ୍ ସେଟ୍ ଆସ, କହି ମତେ ଜଲଦି ବୁଝ ନାଇଁ। ତମର ପାଖେ କଥା ନାଇଁ। ସମସ୍ତଙ୍କୁ ମୋର ଅନୁରୋଧ, ଆଜି ଯାହା ବି ଶ୍ରୋତା ଅଛନ୍, ଶ୍ରୋତା, ଅତି ଉତ୍ତମ ଶ୍ରୋତା, ତ ତେଣୁକରି ଆଜି ଯାହା ବିଶେଷ ଏଇ ଆମର ସତ୍ସଙ୍ଗକୁ ବହୁତ ଅବଦାନ, ଆମର ଏଇ ମଞ୍ଜୁ ମା ଏ ଶିକ୍ଷା ବିଭାଗରେ ମଧ୍ୟ ଅଛନ୍ତି। ଭଗବାନ ତାଙ୍କର ସର୍ବବିଧ କଲ୍ୟାଣ ମଙ୍ଗଳ କରନ୍ତୁ। ବୋଲ ଆନନ୍ଦେ ଭଗବାନ। ଦାତାଙ୍କର ମନ ବାଞ୍ଛା କରିବେ ପୂରଣ। ଦୟା ରଖିଥିବେ ପ୍ରଭୁ ଲକ୍ଷ୍ମୀ ନାରାୟଣ। ଏହି ସମୟରେ ମୋର ମାଟିଏ ଆସି କିଛି ଅର୍ଥ ଦାନ କଲେ ମନ କଲେ ତୋଷି। ତାଙ୍କ ପୁଅ ଝିଅଙ୍କର ଆୟୁଷ ବଢ଼ିବ। ଦୟା ରଖିଥିବେ ପ୍ରଭୁ ଆହେ ପଦ୍ମନାଭ। ମାତା ପିତା ମାନଙ୍କୁ ମୁଁ ଗୋ କରୁଅଛି ଅଳି। ହରି ବୋଲ ସଙ୍ଗତରେ ଗୋ ମା ଦେବ ଲହରେ। ତେଣୁକରି ସମସ୍ତ ମୋର ଉଦ୍ୟୋକ୍ତକର୍ତ୍ତା ମା ମାନଙ୍କୁ ଅନୁରୋଧ, ତ ଆତ୍ମାର କଲ୍ୟାଣ କୁଣ୍ଡ କେନ୍ଟା ବେଲେ ତୁଣ୍ଡ, ପରିବାର କଲ୍ୟାଣ କୁଣ୍ଡ କେନ୍ଟା ବେଲେ ଆମର ଅଗ୍ନିକୁଣ୍ଡରେ ଯେନ୍ ରୋଷେଇ କରୁଛନ୍, ଏଇ ମାନଙ୍କର ସର୍ବବିଧ କଲ୍ୟାଣ ମଙ୍ଗଳ ହୋ। ବୋଲ ଆନନ୍ଦେ ଭଗବାନ ହରି। ଭଗବାନ ତାଙ୍କର ସଦା ସର୍ବଦା ଏହିପରି ପ୍ରଭୁଙ୍କର ଦିବ୍ୟ କୃପା ଲୀଳା ଲାଗି ରହିଥାଉ। ବୋଲ ଆନନ୍ଦେ ଭଗବାନ ହରି। ଦେଖୁନ୍ ବାବା, ପ୍ରଭୁ କୃପା, ଏ ଛୋଟିଆ ଶିଶୁର ଅନ୍ତରାତ୍ମା ଏଠି ଦୁଃଖ, ଦୁର୍ଗୁଣ, ଦୁର୍ବ୍ୟସନ, କାମ, କ୍ରୋଧ ଦୂର ହୋଇ ଭଗବାନ ତାଙ୍କୁ ସଦ୍ଗୁଣ ସଜ୍ଞାନ ଦିଅନ୍ତୁ। ବୋଲ ଆନନ୍ଦେ ଭଗବାନ। ହେ ସବିତା ପ୍ରାଣେଶ୍ୱର ଘେନ ମୋ ମିନତି, ଦୁଷ୍ଟ ଦୁର୍ବ୍ୟସନ କର୍ମ ନାଶ ହେ ଝଟତି। ଭଦ୍ର ବ୍ୟବହାର ଦିଅ ଗୋ ଆମ ହୃଦେ ଭରି। ପ୍ରାର୍ଥନା ଏତିକି ଦେବ ଭବ କର ପାରି। ଆଗୋ ହେ ପଥିକ ମାତୃଗର୍ଭ କର ତୁ ସ୍ମରଣ। ମାନବ ଜନ୍ମରେ ଦେଖ ଦେଇ ଦିବ୍ୟ ଜ୍ଞାନ। ଇହଲୋକ କର୍ମ କରି 100 ବର୍ଷ ପାଇଁ ଜନମିଛ ନର ମୁଖେ। ବଞ୍ଚିବାର ପାଇଁ, ହେ ମାନବ ତୋ ପାଇଁ କି ଏହି ପନ୍ଥା ଜାଣ। ଉତ୍ତମ ବୋଲି ଶାସ୍ତ୍ରରେ ହୋ ରହିଛି ପ୍ରମାଣ। କର୍ମ କର କର୍ମେ ଲିପ୍ତ କେବେ ହେଁ ନୋହିବ, ସେ ଆନନ୍ଦ ଧାମ ତେବେ ଅବଶ୍ୟ ଲଭିବ। ମାତା ପିତାମାନଙ୍କୁ କରୁଅଛି ଅଳି, ହରିବୋଲ ସଙ୍ଗତରେ ଦେବ ହଳହଳି। ତେଣୁକରି ଅତି ସୁନ୍ଦର, ଯାହା ବି ମୁଁ ଭାବି ନଥିଲି ଯେ ଏତେ ବଡ଼ ମା ମାନେ ଆସିକି କାଁ କରି ବୋଇଲେ ମତେ ଏ ଜାଗାରେ ଅନେକ ବାପା ମାନେ କହୁଥିଲେ, ଆଜ୍ଞା, ବେଲ ବେଲ ବୁଲା ଖାଲି ଆମର ଲୋକ ଯାଉଛନ୍, ଦିନ ବେଲି ନାଇଁ ଜମବାର ବୋଇଲେ, କେନ୍ତା ହେବା? ନାଇଁ, ବେଲ ବେଲ ବୁଲା ଆମର କୀର୍ତ୍ତନ ହଉଛେ, ଅନେକ କାର୍ଯ୍ୟକ୍ରମ ଚାଲିଛେ, ତ ତେଣୁକରି ଯାହା ବି ଲୋକ ଆପଣମାନେ ଯେନ୍ତା ଯାଜ୍ଞବଲ୍କ୍ୟ ଭରଦ୍ୱାଜକେ ଶୁଣିଥିଲେ, ଶଙ୍କର ଭଗବାନ ତାଙ୍କର ଧର୍ମପତ୍ନୀ ପାର୍ବତୀକେ ଶୁଣିଥିଲେ। ଗୋଟେ ବକ୍ତାକେ ଗୋଟେ ଶ୍ରୋତା ହେଲେ ଉତ୍ତମ ଶ୍ରୋତା ଦରକାର। ତ ସେ ଯାହା ବି ହଉ, ବିଶ୍ୱର କଲ୍ୟାଣ କୁଣ୍ଡ କେନ୍ଟା ବୋଇଲେ ଯଜ୍ଞ କୁଣ୍ଡ, ଯେନ୍ଟା ବର୍ତ୍ତମାନ ଚାଲିଛି। ଆମେ ଯୋଉ ସାଧୁ ସନ୍ଥ ମହିମା ସମ୍ପ୍ରଦାୟ ଯୋଉ ବାବା ବୈଷ୍ଣବ ମାନେ ଆସିଛନ୍ତି, ଏଟା ଆପଣଙ୍କର ଗାଁ କଲ୍ୟାଣ ନାଇଁ ହୁଏ, ବିଶ୍ୱର ବ୍ରହ୍ମାଣ୍ଡର କଲ୍ୟାଣ ନିମନ୍ତେ ଯୋଉ ଆମେ ଅଗ୍ନିକୁଣ୍ଡରେ ଦାନ ଦଉଛୁ। ଆଜ୍ଞା, କଣ ଦାନ ଦଉଛୁ ଅଗ୍ନିକୁଣ୍ଡକେ? ଟଙ୍କା ପଇସା ସୁନା ରୂପା ନାଇଁ ଦେବାର। ଅଗ୍ନିକୁଣ୍ଡକେ ଶରଣ କରୁଛୁ, ହେ ପ୍ରଭୁ ଦୟାମୟ। ଧୂପ, ଦୀପ, ନୈବେଦ୍ୟ, ଘୃତ, ଆରତି, ଗନ୍ଧକ ଏମନ୍ତ ସାମଗ୍ରୀ ଦେଲେ ଅନ୍ତେ ଲଭିବ ବୈକୁଣ୍ଠ। ତ ଘୃତ ଆମେ ଦଉଛୁ। ତେଣୁକରି ଦାନର ଘର କେନ୍ଟା ବେଲେ ଏ ହେଲା ଅଗ୍ନିକୁଣ୍ଡ। ଏଟା ଭଲସେ ଶୁଣ, ବୈଦିକ ସିଦ୍ଧାନ୍ତ ପ୍ରବଚନ କଥା ହିଁ ନୁହେଁ। ସେ ମା ବାପା ମାନେ ଧ୍ୟାନ ଦିଆ ମାନେ ଉତ୍ତମ ସାଧୁ ସନ୍ଥ ବି ଜାଣିବେ ଆଜ୍ଞା। ଦାନ କେତେଟା ଜାଗାରେ ଯାଏସି? ପାଞ୍ଚଟା ଜାଗାରେ ଦାନ ଦେବ। ଆଉ ପାଞ୍ଚଟା ଜାଗାରେ ଦାନ କେବେ ବି ନାଇଁ ଦେବ। ତ ପ୍ରଥମ ନମ୍ବର ଦାନର ଘର କେନ୍ଟା ବେଲେ ଏ ହେଲା ଅଗ୍ନିକୁଣ୍ଡ। ଅଗ୍ନି ଏପରି ଗୋଟିଏ ଦେବତା, ସେ ଯାହା ଦେଲେ ଭସ୍ମ କରିଦେବ। ତେଣୁକରି ଭଲ୍ ସାମଗ୍ରୀ ଯଦି ଆମେ ଦେମା, ଉତ୍ତମ ଘୃତ ଯଦି ଦେମା, ହବନ ଯଦି ଆମେ ଦେମା, ତାହେଲେ ଅଗ୍ନିକୁଣ୍ଡରେ ସେଟା ଦାନର ଘରେ ପୁଣ୍ୟ। ଏଇ ମା ମଧ୍ୟ ବ୍ୟାସପୀଠରୁ 100 ଟଙ୍କା ଭାରତୀୟ ମୁଦ୍ରା ପ୍ରଦାନ କରିଛନ୍ତି। ଭଗବାନ ତାଙ୍କର ସଦ୍ବୁଦ୍ଧି ସଜ୍ଞାନ ହଉ। ବଡ଼ ଆନନ୍ଦେ ଗୋପାଳ ହରି ବୋଲ। ଅତି ସୁନ୍ଦର। ତ ତେଣୁକରି ସୁନ୍ଦର। ଆଉ 2 ନମ୍ବର କେନ୍ଟା ହେଲା? ଯୋଗୀ କୁଣ୍ଡ। ଜ୍ଞାନୀ ବାପା ମାନେ ଧ୍ୟାନ ଦେଇକି। 2 ନମ୍ବର ଦାନର ଘର କେନ୍ଟା ବେଲେ ଯୋଗୀ ତୁଣ୍ଡ। ଯୋଗୀ ତୁଣ୍ଡ ବେଲେ ଅତିଥି ସାଧୁ ସନ୍ଥ ଯଦି ଆମର ଗାଁକୁ ଆସିଛନ୍, ଯଦି କୌଣସି ଯଦି ପ୍ରଭୁ ଆମର ଅନୁଷ୍ଠାନ ଘର ମାନଙ୍କୁ ଯଦି ଆଇଛନ୍ ସାଧୁ ସନ୍ଥ ମାନେ, ତ ଆମେ କିଛି ନା କିଛି ତାକୁ ଅନ୍ନ ଦେମା, ବସ୍ତ୍ର ଦେମା, ଶରଣ ଦେମା, ଶରଣ ଦେମା। ତୁମର ମାନଙ୍କର ଆଶୀର୍ବାଦ ଥାଉ, ହେ ବିଷ୍ଣୁ ପିତା ପରମାତ୍ମା। ମା ମାନଙ୍କର ଆଶୀର୍ବାଦ ଥିସି। ଇ ଜାଗାରେ କିଏ ବସିଲେ, ବ୍ୟାସାୟ ବିଷ୍ଣୁ ରୂପାୟ, ବ୍ୟାସ ରୂପାୟ ବିଷ୍ଣୁ ନମୋ ବୈ ବ୍ରହ୍ମଣେ ଦେବୀ ବଶିଷ୍ଠାୟ। ସେମାନେ ଗୁଣ, ଜଣେ କଲେକ୍ଟର ଯଦି ହେଇଥିବା, 30 ବର୍ଷିଆ କଲେକ୍ଟର ଯଦି ହେଇଥିବା, ଆର୍ 70 ବର୍ଷିଆ ବୁଢ଼ାକେ ବି ପ୍ରଣାମ କରବା, କାରଣ ତାର ପାୱାର କେ ଦେଖା। ତ ଭଲ୍ ଗୁଣ ଯାହାର ପାଖେ ଥିବା, ସେ ଗୁଣକେ ପ୍ରତିଭା ସେଟାକେ ପ୍ରଣାମ କରସନ୍ ଆଜ୍ଞା, ଶରୀରକେ ପ୍ରଣାମ ନାଇଁ କରସନ୍। ଶୁକଦେବ ହଉଛନ୍ତି 12 ବର୍ଷର ପୁତ୍ର, 12 ବର୍ଷର ପିଲାକେ 88,000 ମୁନିମାନେ ପ୍ରଣାମ କରୁଥିଲେ, କାରଣ ଶୁକଦେବଙ୍କର ପାଖେ ଜ୍ଞାନ ଥିଲା। ମାତୃଗର୍ଭରେ ଜ୍ଞାନ ପ୍ରକଟ ଥିଲେ, ସେ ଭାଗବତର ସମ୍ପୂର୍ଣ୍ଣ ବ୍ୟାଖ୍ୟା କରିଥିଲେ। ତେଣୁକରି ଶୁକଦେବଙ୍କୁ ସମସ୍ତେ ନମ୍ରତା କରୁଥିଲେ। ଯାହା ପାଖେ ଜ୍ଞାନ ଥିବ, ଯାହା ପାଖେ ଗୁଣ ଥିବ, ବୈରାଗ୍ୟ ଥିବ, ସେ ବୟୋଜ୍ୟେଷ୍ଠ ବ୍ୟକ୍ତି ସହିତ ସମାନ। ତ ସେ ଯାହା ବି ହଉ, ତ ଅତିଥି ସାଧୁ ସନ୍ଥ ଯଦି ଆମର ଗୃହସ୍ଥ ଆଶ୍ରମକୁ ଆଇଛନ୍, ତାହାକେ କିଛି ଅନ୍ନଦାନ, କିଛି ବସ୍ତ୍ରଦାନ କିମ୍ବା କିଛି ଅର୍ଥ। ଆଉ ଗୃହସ୍ଥ ଆଶ୍ରମ ଯଦି ଅତିଥି ସାଧୁ ସନ୍ଥ ନିରାଶ ହେଇକି ଫେରିଗଲେ, ତାହେଲେ ଭାଗବତରେ ପ୍ରମାଣ ଦେଇଛନ୍ତି, ଆମର ବିନୋଦ ଆଜ୍ଞା ବି ମାନେ ପ୍ରମାଣ ଦେଇଛନ୍ତି କଣ? ଅତିଥି ହୋଇଲେ ନିରାଶ ସକଳ ଧର୍ମ ଯାଏ ନାଶ। ପ୍ରଭୁ, ଅତିଥି ଯା ଘରେ ବାହୁଡ଼େ, ସେ ପ୍ରାଣୀ ପ୍ରେତ ମୁଖେ ପଡ଼େ। ଭୋ ନାଥ ତୋର ଆଜ୍ଞା ହେଲେ, ପ୍ରାଣୀ ତରନ୍ତି ଏ ଶୟଳେ। ଏମନ୍ତ ଭାଗବତ ବାଣୀ, ସୁଜନେ ତୋର ଏହା ଶୁଣି। ଅତିଥି ସାଧୁ ସନ୍ଥମାନଙ୍କ ସେବା କରିବାଟା ଜୀବନରେ ଅନେକ ପୁଣ୍ୟ କର୍ମ ଥିବା ବେଲେ କି ଆମେ ଅତିଥିମାନଙ୍କୁ କିଛି ଦେଇପାରମା। ଆଉ ଅତିଥି ଯାହା ଘରେ ଆସିକି ନିରାଶ ହେଇ ଫେରିଗଲେ, ଅତିଥି ହୋଇଲେ ନିରାଶ, ସକଳ ଧର୍ମ ଯାଏ ନାଶ। ଅତିଥି ଯା ଘରେ ବାହୁଡ଼େ, ସେ ପ୍ରାଣୀ ପ୍ରେତ ମୁଖେ ପଡ଼େ। ତେଣୁକରି ବିଶେଷ କରି ତିନି ଗୋଟି ଜାଗାକୁ ଯଦି ଆମେ କେବେ ଦର୍ଶନ କରବା ଲାଗି ଯାଉଛୁଁ, ଖାଲି ହାତରେ ଯାଆନ୍ତିନି ମା। ଏଇଟା ଆପଣମାନଙ୍କୁ ସୂଚନା ଦେବି, ଯେହେତୁ ବାର୍ଷିକ ବାବା ଯାତ୍ରା ଚାଲିଛି, ଯାହା ଯଥାର୍ଥ ଆବଶ୍ୟକ। ତାପରେ ସେ ଟପିକ ଉପରେ ଆମେ ଆଲୋଚନା କରିବା। ଯେହେତୁ ଆମର ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ପ୍ରଚାର ପ୍ରସାର ଚାଲିଛି, ସମସ୍ତେ ମଧ୍ୟ ନିଶ୍ଚିତ ଭାବରେ ଆପଣମାନେ ଶୁଣିପାରିବେ। ତେଣୁକରି ତିନି ଗୋଟି ଜାଗାକୁ ଯଦି କେବେ କେବେ ଯାଉଛନ୍ତି, ପାଦ ପକାଉଛନ୍ତି, ଖାଲି ହାତେ ନ ଯିବେ। ଏକ, ମିତ୍ର ବା ବନ୍ଧୁ ଘରକୁ। ଆପଣ ଯଦି ଜୀବନରେ କେବେ ମିତ୍ର ବସିଛନ୍ତି, ସୁଦାମା ଭଗବାନ କୃଷ୍ଣଙ୍କର ଘରକୁ ଯେତେବେଳେ ଯାଇଥିଲେ, ଖାଲି ହାତେ ଯାଇଥିଲେ? ଯାଇଥିଲେ ମା ମାନେ? ଭଉଣୀମାନେ? ହଁ, ସୁଦାମାଙ୍କର ଘରକୁ ଯଦି ବିଚାର କରମା, ଆମର ଘରକୁ ଯଦି ତୁଳନା କରମା, ଆମେ ତ ବହୁତ ବଢ଼ିଆ ଘର ବନେଇଛୁ ଆଜ୍ଞା, ଭଲ କପଡ଼ା ପିନ୍ଧୁ, କିନ୍ତୁ ସୁଦାମାଙ୍କର ଘର ମାନେ ସକାଳର ସୂର୍ଯ୍ୟ କିରଣ ସନ୍ଧ୍ୟା ପର୍ଯ୍ୟନ୍ତ ପଡ଼ିକରି ରହେ। ବର୍ଷା ଯଦି ହେଲା, ସନ୍ତାନମାନେ ରାତିରେ ଶୋଇ ପାରନ୍ତିନି, ଏତେ ଗରିବ ଥିଲେ। ହେଲେ ତଥାପି ସୁଦାମାଙ୍କର ମନରେ ବାରମ୍ବାର କଣ ପ୍ରଭୁଙ୍କ ଠାରେ ଭକ୍ତି ଭାବ ଥାଏ। ଆଉ ଯେତେବେଳେ ମିତ୍ର ଘରକୁ ଯାଇଥିଲେ, ସୁଶୀଳାକୁ କହିଲେ, ସୁଶୀଳାରେ, ଯେହେତୁ ପ୍ରଥମ ଥର ମୋର ବନ୍ଧୁ ବା ମିତ୍ର ଘରକୁ ଗଲେ, ତୁମେ ଖାଲି ହାତରେ ଯିବିନି ବୋଲି। କାହିଁକି ନା ଶାସ୍ତ୍ରରେ ବର୍ଣ୍ଣନା ଅଛନ୍ତି, ବନ୍ଧୁ ସୁହୃଦ ଗୃହଗତେ ଯେ ଗମେ ଶୂନ୍ୟ ହସ୍ତ ପଥେ, ଭାବ ନ ରହେ ବେନି ମଥେ, ବିଦିତେ ଶାସ୍ତ୍ର ଅନୁବାଦେ। ଏ ବାପାଙ୍କର ସର୍ବବିଧ କଲ୍ୟାଣ ମଙ୍ଗଳ ହୋ। ବୋଲା ଗୋପାଳ ହରି ବୋଲ। ପିଓର କଷା ନା ତାର ହୁଏ, ଅରିଜିନାଲ ସେ ନେରି ଟା ତାର ପଡ଼ା, ଚାରି ଖରା ମାସ ନେରି କେ ବୋଲୁଛନ୍। ମାର୍ଗଶିର ମାସ ଧନପତି ଏକା ରାଧିସି। ଆଗ ଦାଣ୍ଡେ ଦାଣ୍ଡେ ଯାଉଥିଲେ ବିଷ୍ଣୁ ପାଟରାଣୀ ବେଲେ କେନ୍ କେନ୍ ହଉ ହଉ। ନାଇଁ କି? ଆସନ୍ତୁ, ଆମର ନିଶ୍ଚିତ ଭାବରେ ବାଞ୍ଜିପାଲିର ମ୍ୟୁଜିସିଆନ ଧନପତି ଆଜ୍ଞା ଉପସ୍ଥିତ ଅଛନ୍ତି। ତ ତେଣୁକରି ଅତିଥି ସାଧୁ ସନ୍ଥମାନଙ୍କୁ ନିରାଶ କରି ଫେରାନ୍ତି ନାହିଁ। ତ ତେଣୁକରି ବନ୍ଧୁ ବା ମିତ୍ର ଘରକୁ ଖାଲି ହାତେ ଯାଆନ୍ତି, ସୁଦାମା ଯେମିତି ଖାଲି ହାତେ ଯାଏ ନାହିଁ। କଣ ବ୍ୟବସ୍ଥା କଲେ? ଦାର କାମିନୀ ଭିକ୍ଷା କରି, ପୃଥୁ ତଣ୍ଡୁଳ ମୁଷ୍ଟି ଚାରି, ଚିରା ବସନେ ବାନ୍ଧି ଧୀରେ, ଦେଲା ଯେ ବ୍ରାହ୍ମଣ ପରେ। ହେ ଭଗବାନ, ଓ ମା, ଧ୍ୟାନ ଦେଇକି ଶୁଣ। ଯଦି ବି ତମେ ଭୋଗ ଲାଗ, ତୁମର ଲାଗି ପ୍ରସାଦ ବ୍ୟବସ୍ଥା କରି ଅଛୁ ଆମେ ମାନେ। ଆଚ୍ଛା, ଆଚ୍ଛା। ଗୋବିନ୍ଦ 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 ପଦୁ ଗଲୁଛି ମକରନ୍ଦ। ଗୋବିନ୍ଦ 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 ପଦୁ ଗଲୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ମକରନ୍ଦ ପାନ କରି। ପ୍ରେମରେ ମନ ଥାଉ ନିରନ୍ତରେ। ମନ ଥାଉ ନିରନ୍ତରେ। ମନ ଥାଉ ନିରନ୍ତରେ। ମନ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ। ମନ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ। ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧର ହେ ମାଧବ। ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧର ହେ ମାଧବ। ମାତା ପିତାଙ୍କୁ ମୋର ବଲି, ହରି ବୋଲରେ ହୁଳହୁଳି। ହୁଳହୁଳି, ହରି ବୋଲରେ ହୁଳହୁଳି। बोलिए सच्चिदानंद भगवान की ଜୟ। ସମସ୍ତ ଭକ୍ତ ବୃନ୍ଦମାନଙ୍କର ମନୋବାଞ୍ଛା ଭଗବାନ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦ ଭଗବାନ। ହରି ବୋଲ। ତ ଆମର ବାପା ଗୋଟେ ପ୍ରଶ୍ନ କରିଛନ୍ତି ଯେ ଗୃହସ୍ଥ ଆଶ୍ରମରେ ପତିବ୍ରତା ନାରୀମାନଙ୍କ କଥା ଟିକେ ଆଲୋଚନା କରିବେ। ଆପଣଙ୍କର ମୁଖରୁ ଅନେକ ଦିନ ହେଲା ମାନେ ଶୁଣିବାର ଚାହୁଁଛି। ତ ବ୍ରତର 10ଟା ନିୟମ। ଓ ମା ମାନେ, ଓ ମା, ଧ୍ୟାନ, ତମର ଲାଗି କଥା କହୁଛେଁ। ପତିବ୍ରତା ନାରୀ କାହାକୁ କହନ୍ତି? ଗୁଟେ ନାରୀଟେ ଯଦି ପତିବ୍ରତା ହେବା, କଣ କଣ ଉପାୟ କଲେ ପତିବ୍ରତା ନାରୀ ହେଇପାରବା, ସେ ବିଷୟରେ ତମକୁ କହୁଛେଁ। ତ ପତିବ୍ରତା ନାରୀ ଯଦି ହେବାର ଲାଗି ଚାହେଁବ ମୋର ମା ମାନେ, ସର୍ବପ୍ରଥମେ ବ୍ରତକୁ ଯେଉଁମାନେ ଧାରଣ କରନ୍ତି। ବ୍ରତରେ କେତେଟା ଗଣ୍ଠି ଅଛେ? ଏଇ ମା ମାନେ, ବ୍ରତରେ କେତେଟା ଗଣ୍ଠି ଅଛେ? ତ ବ୍ରତରେ କେତେଟା ଗଣ୍ଠି ଥିସି ମା ମାନେ? ହଁ, 11ଟା କି 9ଟା ଥିସି। ଏବେ ଯେନ୍ ଗୁରୁବାର ଦିନ ଯେନ୍ ବୋଲେ ସୁଦଶା ବ୍ରତ। ସୁଦଶା ବ୍ରତ ବୋଲେ କାଣା ବୁଝସନ୍ ଆକ୍ଚୁଆଲି ମା ମାନେ ଜାନିଛ? ଲକ୍ଷ୍ମୀର 10ଟା ନାଁ ଧରି ନେବେ, 10ଟା ମଡ଼ା ବନେଇ ନେବେ, ଆଉ 10ଟା ସୂତାରେ ଗଣ୍ଠି ପକେଇ କରି ହାତେ ବାନ୍ଧି ନେବେ, ଆଉ ତାପରେ ସାଇ ପଡ଼ୋଶୀ ମା ମାନଙ୍କୁ କହିବେ, "ଆଇଲୋ ମୁଇଁ 3:30-4 ବଜେ ଉଠିକରି ପିଲା ଛୁଆର ଘର ତ ବର୍ତ ବନ୍ଧା ସାରି ସାରି ନଥି କାଁ କାଣା କରୁ, ହରିପ୍ରିୟା, ପଦ୍ମାଲୟା, ସାଗର ଦୁଲ୍ହଣୀ, ଲକ୍ଷ୍ମୀ, ବିଷ୍ଣୁ ପାଟରାଣୀ, ଏନ୍ତା ଲକ୍ଷ୍ମୀ 10ଟା ନାଁ ଧରିଛେ, ଆର୍ ସନଫ୍ଲାୱାର ତେଲରେ 10ଟା ମଡ଼ା ବନେଇଛେ ବେଲେ, ବାକିଟା ଖାଇମୁ ବେଲେ। ଆର୍ ହାତେ ବର୍ତ ବାନ୍ଧିଲା, 10ଟା ଗଣ୍ଠି ପକେଇଲା।" ଯଦି ଏନ୍ତା କର୍ମ ପ୍ରତ୍ୟେକ ବର୍ଷ ବି 10ଟା ଗଣ୍ଠିରେ ଲକ୍ଷ୍ମୀର 10ଟା ନାଁରେ ବ୍ରତ ବାନ୍ଧିଲେ ବି ପତିବ୍ରତା ନାରୀ ନାଇଁ ହେଇପାରେ। ଯଦି 10ଟା କଥା ଯଦି ଆମେ ସୋର କରିକରି କାମ ଲଗାବା, ତାହେଲେ ପତିବ୍ରତା ହେଇପାରେ। ତ ସେ 10ଟା କଥା କେନ୍ଟା? ମୁଇଁ ଆପଣମାନଙ୍କୁ ଲକ୍ଷ୍ମୀର 10ଟା ନାଁ ଧରବାର କେ ନାଇଁ କହେଁ, କି 10ଟା ମଡ଼ା ମୁଇଁ ବନନେ ବନେ, 10ଟା କଥା ଆପଣମାନଙ୍କୁ କହିବି। ତେଣୁକରି ସେ 10ଟା କଥା ଯଦି ପାଳନ କରବ ଗୋ ମା ମାନେ, ମୁଇଁ 100% ଏଇ ମହିମା ପୀଠରେ ମୁଇଁ କଥା ଦଉଛେ ଯେ ଆପଣଙ୍କୁ ପତିବ୍ରତା ବୋଲିକରି ଶାସ୍ତ୍ରରେ ଘୋଷଣା କରାଯିବା। ସେ 10ଟା ନିୟମ କଣ କଣ? ପ୍ରଥମ ହେଲା, ଧ୍ୟାନ ଦେଇକରି ଶୁଣ, ଯେନ୍ ମାନେ ମୋବାଇଲ ଧରିଛ ରେକର୍ଡିଂ କର, ଆଉ ଯେନ୍ ମାନେ ମୋବାଇଲ ନାଇଁ ଧରି ଯଦି ମେଧାବୀ ଶକ୍ତି ଶ୍ରୋତା ଯଦି ଅଛ, ସୁର କର। ତ ପ୍ରଥମ ନମ୍ବର ନିୟମ କଣ ହେ? 10ଟା ନିୟମ କହୁଛେ, ଦେଖ, ସୁର କର। ମୋରି ବ୍ରତରେ ଯେନ୍ତା ଦୁଇଟା ଗଣ୍ଠି ଅଛେ, ମା ମାନଙ୍କର ବ୍ରତରେ 10ଟା ଗଣ୍ଠି ଥିସି। ଏଇଥିରେ ବ୍ରତ ବଳାଇ କୁହାଯାଏ। ବ୍ରତର ଅର୍ଥ ହେଲା ଦୀକ୍ଷା, ଦୀକ୍ଷାର ଅର୍ଥ ଧାରଣ କରବାଟା, ଧାରଣ କରବାଟାକେ ଯଦି ସମ୍ପୂର୍ଣ୍ଣ ଭାବରେ ବୁଝମା, ନୀତି ନିୟମକୁ ଯେନ୍ମାନେ ପାଳନ କରନ୍ତି, ବ୍ରତେନ ଦୀକ୍ଷାମାପ୍ନୋତି, ଦୀକ୍ଷାମାପ୍ନୋତି ଦକ୍ଷିଣାମ୍, ମନୁସ୍ମୃତିରେ ପ୍ରମାଣ ଅଛି। ତ ସେ ବ୍ରତର 10ଟା ଗଣ୍ଠି କଣ କଣ? ପ୍ରଭାତରୁ ଉଠି ପତି ପାଦେ ନମସ୍କାର, ଶାଶୁ ଶ୍ୱଶୁରଙ୍କ ସେବା ବନ୍ଦିବ ପୟର। ଜୟ ରାମ ଜୟ ରାମ ରାମ। ରାଜୀବ ଲୋଚନ ରାମ ଦୁର୍ବା। ଯେନ୍ ମା ମାନେ ବି ପ୍ରସାଦ ଖାଉଛ, ଧ୍ୟାନ ଦେଇକି ଶୁଣ, ପ୍ରସାଦ ଖାଇବା ମୋର ଆଡ଼କେ ଟିକେ ବି କାନ ଦେଇଥିବେ, ନାଇଁ ମା ମାନେ? ତ ପ୍ରଥମ ଗଣ୍ଠି କେନ୍ଟା ହେ? ପ୍ରଭାତରୁ ଉଠି ପତି ପାଦେ ନମସ୍କାର, ଶାଶୁ ଶ୍ୱଶୁରଙ୍କ ସେବା ବନ୍ଦିବ ପୟର। ଯଦି ଗୃହସ୍ଥା ଆଶ୍ରମରେ ପତିବ୍ରତା ନାରୀ ଯଦି ହେବାର ଲାଗି ଚାହୁଁଛ ମା ମାନେ, ପ୍ରଥମ ନମ୍ବର ଗଣ୍ଠି ହେଲା ପତି ସେବା କରବା, ପତିଙ୍କୁ ପ୍ରଣାମ କରବା। କେନ୍ କେନ୍ ମା ମାନେ ପ୍ରଣାମ କରସ ବୋଇଲେ, ଇ ଜାଗାରେ ମୁଇଁ ମୋର୍ ନିଜର ବୋଲିକରି ନେ, ଯେତେବେଲେ ମୁଇଁ ଛତିଶଗଡ଼ ଏରିଆ ପ୍ରବଚନ କରି, ରାୟଗଡ଼ ଜିଲ୍ଲା ପାଖେ ମହାପାଲି ଗାଁ ଟେ ଅଛେ, ସେନୁ 5 ବର୍ଷ ବି ପ୍ରବଚନ କରିଥିଲି। ତ ପତିବ୍ରତା ନାରୀ ଲକ୍ଷଣ ପହେଲା ବତାଲି କି କେନ୍ କେନ୍ ମା ମାନେ ପ୍ରଣାମ କରସ, ହାତ ଉଠାତ ବୋଲି। ଅନେକ ମା ମାନେ ଥିଲେ, କିନ୍ତୁ ତିନିଟା ମା ଖାଲି ହାତ ଉଠେଇଥିଲେ। ଆର୍ ଯେନ୍ ତିନିଟା ମା ହାତ ଉଠେଇଥିଲେ, ଗୁଟେ ମା ତ ଯେନ୍ ପଚରିଥିଲେ ସିଧା ହାତ ଉଠେଇଥିଲେ ପୁରା, ଗୁଟେ ମା ଅଧା ଧନପତି ଆଜ୍ଞା, ଆର୍ ଗୁଟେ ମା କାନ୍ଥରେ ହାତ କେ ହଲଉଥାନ, କେନ୍ତି କି ନାଇଁ କେନ୍ତି ନା ବୋଲୁଥାନ। ତ ଯେନ୍ ମା ସିଧା ହାତ ଉଠେଇଥିଲା, ସେ ମାକେ ପଚରାଲି, ତମେ ଖାନା ଖାଅ, ନେ ହସ, ସର କଟି ଯିବ ମା। ଯେନ୍ ମା ସିଧା ହାତ ଉଠେଇଲେ ସେ ମାକେ ପଚରାଲି, ମା ଲୋ, ତଦ୍ବିଧି ପ୍ରଣିପାତେନ ପରିପ୍ରଶ୍ନେନ ସେବୟା, ବାସ୍ତବିକ ତୁମେ ତୁମର ସ୍ୱାମୀକେ ପ୍ରଭାତ ସମୟରେ ପ୍ରଣାମ କରସ ବୋଲି? ସେ ମା, ଆଜ୍ଞା, ମୁଇଁ ମୋର ସ୍ୱାମୀକେ ଦେବତା ସ୍ୱରୂପରେ ବିଚାର କରି ପ୍ରଭାତ ସମୟରେ ପ୍ରଣାମ କରସି, ବସ। 2 ନମ୍ବର ମାକେ ପଚରାଲି, ମା, ତମେ ପ୍ରଣାମ କରସ କି ଅଧା ଟେକିଛ ବୋଲି? ସେ ମା ବୋଇଲେ, ସବୁଦିନ ମୋର ସ୍ୱାମୀକେ ଜୁହାର ନାଇଁ କଲା, ମୁଇଁ ବର୍ଷକ ତିନି ଥର ଜୁହାର କରସି। ଆର୍ ବାକି ଦିନ ରେ ରାତ ତା କେନ୍ କେନ୍ ଦିନ ଜୁହାର କରସ? ନାଇଁ, ପହଲା ନମ୍ବର ମୋର ନମସ୍କାର ମୋର ସ୍ୱାମୀକେ କରସି, ଯେନ୍ ଦିନ ମୋର ମା ଘରନୁ ଶାଶୁ ଘରକେ ଯିମି। ଏକ। 2 ନମ୍ବର, ନୂଆଖାଇ ଦିନ ଜୁହାର କରସି। ଆଉ 3 ନମ୍ବର, ସାବିତ୍ରୀ ଅମାବାସ୍ୟା ଦିନ ପଡ଼ିଥିବା, ନେଟ୍ ଉଲନ ସିଫନ କଟନ ଶାଢ଼ୀ ଛାଡ଼ି କରି ଟ୍ରିପଲ ସପ୍ତାହ ବଡ଼ ଲାଗିଥିବା ମାଛ ଧଡ଼ି 120 ସୂତା ଆନିଥିବା ବେଲେ ଜୁହାର କରମି, ନହେଲେ ଗୁଡ୍ ବାଇ ସ୍ୱାମୀ ଦେବତା ଯିବ ସାବିତ୍ରୀ ବ୍ରତ। ଆଉ 3 ନମ୍ବର ମାକେ ପଚରାଲି, ବିନୋଦ ଆଜ୍ଞା, ବା ଆପଣ ତ ବି ଅଞ୍ଚଳର ପ୍ରସିଦ୍ଧ ବିଦ୍ୱାନ ବାଗ୍ମୀ ବକ୍ତା ଅଟନ୍ତି। ଆମର ଏଇ ବିଜେପୁର ଅଞ୍ଚଳର ମାନପୁରର ନୈଷ୍ଠିକ ବ୍ରହ୍ମଚାରୀ ବିନୋଦ ବାବା, ଅନେକ ତାଙ୍କର ନାମ ଅଛି। ଆମର ଓଡ଼ିଶା, ଓଡ଼ିଶା ବାହାର ପ୍ରାନ୍ତରେ ମଧ୍ୟ କଥା ପ୍ରବଚନରେ ମହିମା, ନିର୍ବେଦ, ବେଦ, ଭାଗବତ, ଅଷ୍ଟାଦଶ ପୁରାଣ ବିଷୟରେ ତାଙ୍କର ବହୁତ ଜ୍ଞାନ ଅଛି। ଆମେ ତାଙ୍କର କଥା ପ୍ରବଚନ ବି ଶୁଣିଛୁ ଅନେକ ଜାଗାରେ, ଆଉ ତାଙ୍କୁ ମଧ୍ୟ ଆମର ଗାଁକେ ନିମନ୍ତ୍ରଣ କରାଯାଇଥିଲା। ନିଶ୍ଚିତ ଭାବରେ ସେ ସାଧୁ ସନ୍ଥ ମଧ୍ୟ ଏଇ ଜାଗାରେ ବିରାଜମାନ ଅଛନ୍ତି। ଭଗବାନ ନିଶ୍ଚିତ ଭାବରେ ସଦା ସର୍ବଦା ତାଙ୍କର କଣ୍ଠରେ ବାଗ୍ବାଦିନୀ ସରସ୍ୱତୀ ବିରାଜମାନ କରନ୍ତୁ, ଏଇଟା ଆମ ମାନଙ୍କର ପ୍ରାର୍ଥନା। ତ ତେଣୁକରି 3 ନମ୍ବର ମାକେ ପଚରାଲି, ତମେ କେନ୍ତା ସିଧା ହାତ ଟିକେ ଅଧା ଟିକେ କାନ୍ଥରେ ହାତ ହଲଉଥ ବୋଲି ଯେ ସେ ମା ବୋଇଲେ, ମୁଇଁ ମୋର୍ ସ୍ୱାମୀକେ ଜୁହାର କରସି ଯେ ମଦ ପିଇଥିଲା ଦିନ ଜୁହାର ନାଇଁ କରାବା। ଆଚ୍ଛା, ମଦ ଯେନ୍ ମାନେ ପିସନ୍ ନାଇଁ ଜୁହାର କରବାର କଥା। ଆଚ୍ଛା, ଯେନ୍ ମାନେ ମଦ ପିସନ୍ ସୋର କରବ ଯେ ଗୁଲିହାପଦର ବ୍ୟାସଦେବ ଆଜ୍ଞା କହିଛନ୍ ପ୍ରବଚନରେ କବ, ଯେନ୍ ମାନେ ବାହାରେ ଅଛ, ଯେନ୍ ମାନେ ମଦ ପିସନ୍ ଚାରଟା ତାକେ ପ୍ରଫିଟ ମିଲବା, ଲାଭ ମିଲବା, ଚାରଟା ଜିନିଷ। ଯେନ୍ ମାନେ ମଦ ପିଇବେ, ଚାରଟା ଜିନିଷ ତାକେ ଲାଭ ମିଲବା। ବୋଇଲେ ଲାଭ ମିଲବା ବୋଇଲେ ପିମା ସିନା। ପହେଲା ଗୁଟେ ମତୁଆଲ 100 ଟଙ୍କା ମତେ ଦେଲା। ଆଲେ କେନ୍ କେନ୍ ଜିନିଷ ଲାଭ ମିଲବା, ଦିଅ ତ ନମ୍ବରିଟେ ଆଜ୍ଞା, ଆର୍ କହ ସେ ଲାଭଟା ବଢ଼ା। ତ ପହେଲା ନମ୍ବର, ଯେନ୍ ମାନେ ମଦ ପିସନ୍, ଜୀବନରେ ସେ କେଭେ ବୁଢ଼ା ନାଇଁ ହୋଇ। ତ ସେ ମତୁଆଲ ଆର୍ ହସି ଦେଲା, 100 ଟଙ୍କା ଦେଇଦେଲା, ଫେର୍ ଦରକାର ପଡ଼ଲେ ଆର୍ ତିନିଟା କହ। 2 ନମ୍ବର, ଯେନ୍ ମାନେ ମଦ ପିସନ୍, ଜୀବନରେ ତାକର ଘରକେ କେଭେ ଚୋର ଚୁରେଇ ନାଇଁ ଯାଏ। ଏ ବୁଆ ବୋ, ଯାହା ବି ହଉ, ବଡ଼ କଥାଟେ କହିବା। ଆଉ ତିନ୍ ନମ୍ବର ଯେନ୍ ମାନେ ମଦ ପିସନ୍, କୁକୁର କେଭେ ତାହାକେ ନାଇଁ ଚାବେ ବୋଲି, ବିନୋଦ ଆଜ୍ଞା। ଆଉ ଚାର୍ ନମ୍ବର ଯେନ୍ ମାନେ ମଦ ପିସନ୍, ତାର ଫାଇଦା କେନ୍ଟା ବେଲେ, ତାକର ବଖୁ କେଭେ ନାଇଁ ଭାଙ୍ଗେ ବୋଲି। କେନ୍ତା ହୋ ଆଜ୍ଞା, ଟିକେ ଭଲସେ ବୁଝ ତ, କହିସି ନାଇଁ ପହେଲା। ତ ମୁଇଁ ସେନୁ ବୁଝାଲି, ଯେନ୍ ମାନେ ମଦ ପିସନ୍ ଜୀବନରେ କେଭେ ବୁଢ଼ା ନାଇଁ ହନ୍ ବେଲେ କାଣା ବେଲେ, ଯେନ୍ ମାନେ ମଦ ପି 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 ଦୁହି କିଡନୀ ଯଦି ଫେଲ୍ ହେଇଥିବା। ଏବେ ଗୁଟେ ଆଜ୍ଞା ମୋର୍ ସାଙ୍ଗେ ତବଲା ବଜଉଥିଲା, ପାକେର ତବଲା ବାଲା, ତାର୍ ନିଜର ଶଲାଟେ ଗ୍ୱାଲିୟର ନୁ ଫିରେଇ ଆନିଛନ୍, ଆରୁ ଡକ୍ଟର ଘରକେ ନିଅ ବଏଲା, ଆର୍ ଇ 8 ଦିନ ଭିତରେ ଗ୍ୟାରେଣ୍ଟି ମରବା ବୋଲି ଡାକ୍ତର କହିଛେ। ତ କାଏଁ ଲାଗି? ମଦ ପିଇକରି ଦୁହି କିଡନୀ ଫେଲ୍ ହେଇଛେ ବୋଲି କହେଲେ ବଏଲେ, ତେଣୁ ମୁଇଁ ବିଚାର କଲି ନାଇଁ କା, ମଦ ପିଇଲେ ବୁଢ଼ା ନାଇଁ କା, ପିଲା ବଏସେ ମରବେ କା, ମୁଇଁ ଜାନଲି କା ବୋଲି। ତେଣୁକରି ମଦ ଯେନ୍ ମାନେ ପିଇବେ ବୁଢ଼ା କେବେ ନୁହଁ, 40-45 ବର୍ଷ ସେ ଗ୍ୟାରେଣ୍ଟି ମରବା ବୋଲି। ଆର୍ 40-45 ବର୍ଷ ପରେ ବୁଢ଼ା ହେବା କେ ଆଲୁ। ତ ତେଣୁକରି ମତୁଆଲ ମାନେ କେଭେ 50 ବରଷ ନାଇଁ ଦେଖନ୍, ଜଲଦି ଖତମ ହେବେ। ଇଟା ଗୁଟେ ଲାଭ ଦେଖବା, ଜୁଆନ ବୟସ ମରବ ଗା ପିଇ। ଆଉ ତିନ୍ ନମ୍ବର ମତୁଆଲ କେ କେଭେ କୁକୁର ନାଇଁ ଚାବେ। ନାଇଁ, କୁକୁର ନାଇଁ ଚାବେ ବଏଲେ କେନ୍ତା? ମଦ ପେଟେ ପିଇଥିବା, ଓଭରଫ୍ଲୋ ହେଇଥିବା, ରୁଡ଼େ ପଡ଼ିଥିବା, ସଭେ ଫିର୍ ସେ ଘରକେ ଯିବେ ବଏଲେ ଇ ଜାଗାରେ କୁକୁର ମାନେ ଯଦି ମାର ହଉଥିଲେ, କୁକୁର କାହିଁ ନାଇଁ ଚାବେ, ଇଟା ଆମର ସାଙ୍ଗ, ଇଟାକେ କାହିଁ ଚାବବା ବୋଲି, ଇଟାକେ ବିଷ ଲାଗବା ବୋଲି। ମତୁଆଲ ଯେନ୍ ମାନେ ଆମେ ଦେଖ ତ କୁକୁର ତାହାକେ ଶୁଙ୍ଘି କରି ପଲୁଥିବା ବି ନାଇଁ ଚାବେ, ଆମର ସାଙ୍ଗ ଆଏ ପିଲା, ଇଟା ବି ଗୁଟେ କୁକୁର ଆଏ ବଲବା। ଆଉ ଚାର୍ ନମ୍ବର ଯେନ୍ ମାନେ ମଦ ପିଇବେ ତାଙ୍କର ବଖୁ ନାଇଁ ଭାଙ୍ଗେ। ବଖୁ ନାଇଁ ଭାଙ୍ଗେ ମାନେ ଦେଖବ ମତୁଆଲ ମାନେ ଦିପହରେ ଖରା ବି ରହୁଥିବେ, ଏକେ ଖଜୁର କୁଟା ନୁ ପଡ଼ି ପଡ଼ି ଛାଡ଼ ସେ ମତୁଆଲ ଗଲେ ତାର କାଗଜ ଏକ ଦୁଇରେ ବଲବା, ଫେର୍ ସେ ଉଠି ମତୁଆଲ କି କିଏ ନାଇଁ ଉଠେଇ ଗଲେ ବି ତାର ଉଠି ପଲେ। ତାର ବଖୁ ନାଇଁ ଭାଙ୍ଗେ। ତ ତେଣୁକରି ଭାଗବତରେ ମଧ୍ୟ ପ୍ରମାଣ କରାଗଲା, ମଦ୍ୟପ ଯେହ୍ନେ ମଦ ଖାଇ ସତ୍ୟ ସତ୍ୟ ନ ଜାଣଇ, ଗୋବିନ୍ଦ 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 ମକରନ୍ଦ। ଏମନ୍ତ ନାନା ମୁଖୁଁ ଶୁଣି ବୋଲନ୍ତି ପ୍ରଭୁ ଚକ୍ରପାଣି। ଗୋବିନ୍ଦ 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 ମକରନ୍ଦ। ଯେଉଁମାନେ ମଦ୍ୟପାନ କରନ୍ତି, ସତ୍ୟ ଅସତ୍ୟ ନ ଜାଣନ୍ତି, ମାନେ ନାଇଁ ଦେଖଲା କଥାକେ ଦେଖିଛେ, ଆର୍ ଦେଖଲା କଥାକେ ନାଇଁ ଦେଖି ଯାଉଛନ୍। ତେଣୁକରି ମଦ ପିଇବା ଦିନେ ମୁଇଁ ଜୁହାର ନାଇଁ କରେ। କିନ୍ତୁ ମା ମାନେ ଧ୍ୟାନ ଦେଇକି ଶୁଣ ଗୋ ବେଧି ମା, ପତିବ୍ରତା ନାରୀ ଯଦି ହେବା ଲାଗି ଚାହବ, ଏକ ହେଲା ପତିକୁ ସେବା କର, ପ୍ରଣାମ କର। କାଁ କରି ଏ କଥା ଗଙ୍ଗାଧର ମେହେର ମଧ୍ୟ ବି ଲେଖିଛନ୍ତି। ବରପାଲି ବ୍ଲକ ମେହେରପଡ଼ାରେ ଜନ୍ମ ନେଇଥିଲେ 1862 ମସିହାରେ ମେହେର। କଣ ଲେଖିଛନ୍ତି? ପତିବ୍ରତା ନାରୀର ଲକ୍ଷଣ କଣ? ନାରୀମାନଙ୍କର ସ୍ୱାମୀଟି ଈଶ୍ୱର, ସ୍ୱାମୀଙ୍କ ଚରଣ ସ୍ୱର୍ଗ। ସଭାଜନେ ସ୍ୱାମୀଙ୍କ ଚରଣ ସ୍ୱର୍ଗ। ଲକ୍ଷ୍ମୀ ସଦା ପତିବ୍ରତାର ସଙ୍ଗିନୀ, ସ୍ୱାମୀ ସେବା ଅପବର୍ଗ। ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ଏଟା ଗଙ୍ଗାଧର ମେହେର ଲେଖିଛନ୍ତି। କଣ? ନାରୀମାନଙ୍କର ସ୍ୱାମୀଟି ଈଶ୍ୱର, ସ୍ୱାମୀଙ୍କ ଚରଣ ସ୍ୱର୍ଗ। ଲକ୍ଷ୍ମୀ ସଦା ପତିବ୍ରତାର ସଙ୍ଗିନୀ, ସ୍ୱାମୀ ସେବା ଅପବର୍ଗ। ତେଣୁକରି ପ୍ରଣାମ ପ୍ରଥମ ନିୟମ। ଏଟା ଭାଗବତରେ ମଧ୍ୟ ବର୍ଣ୍ଣନା ଅଛି। ଏଟା ଦଶମ ସ୍କନ୍ଧରେ ଭଗବାନ ଶ୍ରୀକୃଷ୍ଣ ଗୋପୀମାନଙ୍କୁ କହିଥିଲେ, ରେ ଗୋପୀମାନେ, ଏ ପ୍ରଭାତ ସମୟରେ ଆସିକରି ଯେ ମତେ ପ୍ରଣାମ କରୁଛ, ତୁମେ ତୁମର ଗୋପାଳ ପୁରୁଷମାନଙ୍କୁ, ତୁମେ ତୁମର ସ୍ୱାମୀମାନଙ୍କୁ ପ୍ରଣାମ କରୁଛ କି ସତ୍ କହ ଭାଇ। ଓ ନା, ନା, ଧ୍ୟାନ। ତ ସମସ୍ତ ଗୋପୀମାନେ ମୁଣ୍ଡକୁ ତଲ କରି କରି, ନାଇଁ ରେ କୃଷ୍ଣ, ତମେ ପରା ବ୍ରହ୍ମ ଅଟ, ତମେ ପରା ସାକ୍ଷାତ ଈଶ୍ୱର ଅଟ, ଆମେ କେବଳ ତମକୁ ପ୍ରଣାମ କରସୁଁ, ଆଉ ଆମେ ଆମର ସ୍ୱାମୀମାନଙ୍କୁ ପ୍ରଣାମ ନାଇଁ କରବା, ଏଥିରେ କଣ କ୍ଷତି ଅଛି ନା? ତ ଭଗବାନ କୃଷ୍ଣ ସାଙ୍ଗେ ସାଙ୍ଗେ ଉପଦେଶ ଦେଲେ, କଣ କହିଲେ? ରେ ଗୋପୀମାନେ, ପ୍ରକୃତରେ ଯଦି ତୁମେ ମତେ ଭଲ ପାଉଛ, ଭକ୍ତି କରୁଛ, ତାହେଲେ ତୁମେ ଗୋଟେ କାମ କର ବୋଇଲେ, ପ୍ରତିଜ୍ଞା କର ବୋଇଲେ, ବ୍ରତ ଧାରଣ କର ବୋଇଲେ। ଆଉ ସେହି ଜାଗାରେ ଭଗବାନ କୃଷ୍ଣ କଣ ଶିକ୍ଷା ଦେଇଥିଲେ? ଦଶମ ସ୍କନ୍ଧ ଗୋପଲୀଳାରେ। ପଢ଼ବ ମା। ଭାଗେ ଲୋକ ଆମର କୃଷ୍ଣକେ ଗଣେ ନ ଚିହ୍ନିଛନ୍। ଦେଖ, କୃଷ୍ଣ କେନ୍ତା ଉପଦେଶ ଦେଇଥିଲେ, ଧ୍ୟାନ କୃଷ୍ଣ ଗୋପୀମାନଙ୍କୁ କଣ କହିଥିଲେ? ରେ ଗୋପୀ ମାନେ ଆସନ୍ତା କାଲିଠୁ ତୁମେ ଗୁଟେ କାମ କର ବୋଇଲେ। ଆଉ କଣ କହିଥିଲେ? ବହନ ଯାଅ ଗୋପପୁର, ନିଜ ସ୍ୱାମୀକୁ ସେବା କର, ତାହାଙ୍କୁ ନ ବୋଲିବ ସାନ। ସେ ବିଷ୍ଣୁ ଦେବଙ୍କ ସମାନ। ସେ ଯେବେ ହୁଏ ଅସୁନ୍ଦର, ଦୁଃଖୀ ଦରିଦ୍ର ବ୍ୟାଧି ନର, ଯେ ନାରୀ ସ୍ୱାମୀ ଅଭଗତ, ବିଧବା ହୁଏ ଜନ୍ମ ସାତ। କେନ୍ତା ଶିକ୍ଷା ଦେଇଥିଲେ ମା? ମୁଇଁ ମୋର୍ ମନେ ମନେ କହୁଛି, ମୁଁ ଭାଗବତରେ ଲେଖିଛି। ତ ତେଣୁକରି ଆସନ୍ତା କାଲିଠୁ ଗୁଟେ କାମ କର ବୋଇଲେ କଣ, ତୁମେ ତୁମର ସ୍ୱାମୀମାନଙ୍କୁ ପ୍ରଣାମ କର, ଗୋପାଳ କୃଷ୍ଣଙ୍କୁ ପ୍ରଣାମ କର ବୋଇଲେ। କାଁ କରି ବୋଇଲେ ନିଜର ସ୍ୱାମୀ ଛୁଟା ହଉ, ବଣା ହଉ, ପୂଜା ହଉ, ଅଳ୍ପ ଧନ ରଖିଥାଉ, ତାହାଙ୍କୁ ନ ବୋଲିବ ସାନ, ସେ ବିଷ୍ଣୁ ଦେବଙ୍କ ସମାନ। ଗୋବିନ୍ଦ ଗୋବିନ୍ଦ ପୂର୍ବେ ଅଚିଲା କର୍ମେ ନେଇ, ଯେ ଯାହା ସ୍ୱାମୀଙ୍କୁ ମିଳଇ। ଗୋବିନ୍ଦ ଗୋବିନ୍ଦ କରୁଛି। ଯେ ନାରୀ ସ୍ୱାମୀ ଅଭଗତ, ବିଧବା ହୁଏ ଜନ୍ମ ସାତ। ବୋଲ ଭକ୍ତ ବତ୍ସଲ ଭଗବାନ କି ଜୟ। ଭଗବାନଙ୍କର ନାମ ନେଲା ବେଲେ ଟିକେ ତାଲି ହେବା କଥା, କାହିଁ କି ରାମ କଥା ସୁନ୍ଦର କରତାରି, ସଂଶୟ ବିହଙ୍ଗେ ଉଡ଼ାବନ ହାଣି ମାରି। ବୁଝିପାରିଲ? ଆଉ ନେତାମାନେ ଆସିକି ଯଦି ତାଲି ମାରବ ବୋଇଲେ, କାହେଲେ ସେ ତାଲି ମାରସନ୍? ବ୍ୟାଚଲର ପିଲାମାନେ ଜାଣିଛ? ଇଆ ଖିଆ ମିଲବା ତ ସେ ତାକର ସାମନେ ତାଲି ମାରଲେ, ଆର୍ ବକ୍ତାର ସାମନେ କାହିଁ ତାଲି ମାରମା କଥା ନାଇଁ। ଭଗବାନଙ୍କର ରାମ ନାମର ତାଲି ମାରଲେ ଆମର ଗୋହତ୍ୟା, ବ୍ରହ୍ମହତ୍ୟା ଯଦି ପାପ କର୍ମ କରି କରି ସଭାରେ ବସିଥିବା, କିଛି ନା କିଛି ଗୁଟେ ପଳେଇଯିବା ଆଉ ସଦ୍ବୁଦ୍ଧି ପ୍ରକଟ। ତ ତେଣୁକରି ତାଲି ସେବା କରନ୍ତୁ। ତ ପ୍ରଥମ ନିୟମ କେନ୍ଟା ବୋଇଲେ ପତି ସେବା, ପ୍ରଣାମ। ଆଉ 2 ନମ୍ବର କଣ ଠିକ? ଶାଶୁଙ୍କୁ ମାତୃ ଜ୍ଞାନ କରବା। ଘରେ ଯଦି ଶାଶୁ ମା ଅଛି, ଶାଶକେ ଧେନେ ବଲ ମୋର ମା ଏ ବଲ। ବୁଝିପାରିଲ? ଆଉ ଶ୍ୱଶୁରଙ୍କୁ ପିତା ତୁଲ୍ୟ ଦେଖ। ଘରେ ଯଦି ଶାଶ ଶ୍ୱଶୁର ଅଛନ, ମା ବାପ କରିକି ବିଚାର କରବ, ଆଉ ଅଲଗ ଅଲଗ କେଭେ ଖାବାକେ ଦେବ କାହାକେ। ଯାହାର ଘରେ ଯଦି ଦୁଇଟା ପୁଅ ଅଛନ୍, ବଡ଼ଖା ବହ, ସାନ ବହ, ଯଦି ଦୁଇଟା ବିହା ହେଲେ, ଆଜକାଲି କଲିଯୁଗର ନିୟମ କେନ୍ତା ହଉଛେ, ତୁମର ଘରେ ବି ଚଲୁଥିବା ଦେଖ, ଯାହାର ଘରେ ଦୁଇଟା ପୁଅ ଅଛନ୍, ଦୁହି ପିଲାକେ ଯଦି ଥିତି ଗତି କରି ବୁଢ଼ା ବୁଢ଼ୀ ଯଦି ବଞ୍ଚି ଯାଇଛନ୍, ଦେଖ ଏଟା ତାର ଅସୁବିଧା। ଏ, ବଡ଼ଖା ବହ ରାତି 11:30 ବଜେ ତାର ବହ ଉଠାବ, ହେ ଗୋ ସ୍ୱାମୀ, ଉଠ ତ ହୋ, କାଁ ହେଲା? ରାତି କାହିଁ ଉଠଉଛ? ଶୁଣ, ଇ ସବୁଦିନ ହେ ବୁଢ଼ା ବୁଢ଼ୀକେ ଆମେ ଖାବାକେ ଦେମା, ସାନ ହାତେ କେନ୍ତା କରମା? ଆମେ ଜଣେକେ ରଖମା, ଦୁହି ଲୋକକୁ ମିନେ ରାନ୍ଧି ପାରମା। କେନ୍ତା କରମା? ବାଧ୍ୟ କଥା ମାନବାକେ ପଡ଼ବା ଆଜ୍ଞା। ତାପରେ ସକାଳ ପାଲି ବ୍ୟବସ୍ଥା କରମା, ଇହାଦେ ଶୁଣଲେ, ଆର୍ ନିଜର ଜନ୍ମ କଲା ମା ବାପାକେ, ବାପା, ସାନଟା ବି ତ ହେ ଜମିନ ବାଡ଼ି, ସାନଟା ବି ତ ହେ ଘର ଦ୍ୱାର ପାଇଛେ, ହେ ତ ସବୁ ଅଛେ, ହେ ତ ସବୁ ଭାଗ କଲା ନା। ଯେ ହଉ ଜଣେ ଆମ ମୁଖ ତାର ଜଣେ ରହ ବୋଲି ଦେଖ। ବାପା ମା ବିଚାର କରେ, ଧିକ୍ ମୋର୍ ପୁଅ ଜନ୍ମ କଲା। ଆରେ ମା ବାପା ଜନ୍ମ କରିଥିଲେ କି ଛୁଆ ଅନ୍ଧ ହେଲେ କି ପୋଲିଓ ହେଲେ କି ମୂକ କି ବଧିର ହେଲେ ବି ତଣ୍ଟି ଚିପି ନେସି ନାଇଁ ବୋଲେ, ଅଲଗ ଅଲଗ ନାଇଁ କରେ, ଗୋଡ଼ ଫାଲେ ମୁଖ ଫାଲେ ନାଇଁ କରେ। ପିତା ମାତା ତିନ୍ ତିନ୍ ଛଟା ମିଶିକି ମାତୃଙ୍କର ଗର୍ଭରେ ସନ୍ତାନ ଜନ୍ମ ହୋଇଥାଏ। ଆମର ମହିମା ସମ୍ପ୍ରଦାୟର ଅନେକ ଭକ୍ତମାନେ ଅଛନ୍ତି, ତ ସନ୍ଥ ମହାତ୍ମା ଭୀମଭୋଇ ଗୋଟେ ପଦ ଲେଖିଛନ୍ତି, ସନ୍ତାନ ମାତୃଙ୍କର ଗର୍ଭରେ କିପରି ଜନ୍ମ ହୋଇଥାଏ, ସୁନ୍ଦର ଭାବରେ ଆଜି ବ୍ୟାଖ୍ୟା କରିବା, ଧ୍ୟାନ ଦେଇକି ଶୁଣ। ସାମାନ୍ୟ ମାତ୍ରାରେ ଆମେ ମାତୃଙ୍କର ଗର୍ଭରେ ଜନ୍ମ ନେଇ, କିପରି ରୂପରେ ମାତୃଙ୍କର ଗର୍ଭରେ ଆମେ ଜନ୍ମ ନେଇଛୁ, ସନ୍ଥ ମହାତ୍ମା କହୁଛନ୍ତି, ପିତା ମାତା ଦୁହିଁଙ୍କର ଯୁଗଳ ବେଳେ ମୁଦ୍ରିତ ହୋଇଲା ବ୍ରହ୍ମ ପଦ୍ମର ଫୁଲେ। ରଜ ଦଧିଚ ସଂଯୁକ୍ତ କରିଣ ଏକ କୂଳେ। ଆପେ ପିଣ୍ଡକୁ ସ୍ୱାମୀ ଗଢ଼ିଲ ଯେତେବେଳେ, ମୀନ ପରା ଏ ବୁଲୁଥିଲି ଗର୍ଭ ଭିତରେ। ଅନ୍ଧକାର ସେ ଭୂଇଁ ଦିଶୁ ନଥିଲା ଡୋଳେ। ମାତୃଙ୍କର ଗର୍ଭ କିପରି ଥାଏ? ପାଣିରେ ଯେମିତି ମାଛ ଖେଳେ, ଜଳରାଶିରେ ଯେମିତି ମୀନ ଖେଳେ, ସେହିପରି ରୂପରେ ସନ୍ତାନ ଘୂରି ବୁଲୁଥାଏ। ଆଉ ସେଇ ସନ୍ତାନ ଚାହିଁଥାଏ, ଊର୍ଦ୍ଧ୍ୱ ମୁଖେ ଧ୍ୟାନ କରୁଥିବି ନିରୋଳେ, ଊର୍ଦ୍ଧ୍ୱ ମୁଖେ ଧ୍ୟାନ କରୁଥିବି ନିରୋଳେ। ଆଜି ସେ କଥା ମାନ ପାସୋରା ଗଲା ଢାଳେ, ବନ୍ଧା ହେବାରୁ ମାୟା ସଂସାର ମାୟା ଜାଲେ, ଜନମ ହେବାରୁ ମର୍ତ୍ତ୍ୟ ମଣ୍ଡଳେ ଆସି, ଜନମ ହେବାରୁ ମର୍ତ୍ତ୍ୟ ମଣ୍ଡଳେ ଆସି। ବଡ଼ ଆନନ୍ଦେ ବାବା। କେଡ଼େ ସୁନ୍ଦର ପଦ ଲେଖିଛନ୍ତି ମହାତ୍ମା ସନ୍ଥ କବି ଭୀମ। ତ ମାଙ୍କର ଗର୍ଭରେ ସନ୍ତାନ କିପରି ପଡ଼ିଥାଏ, ଆଉ ଗୋଟେ ପଦ ମଧ୍ୟ ମୋର ମନେ ପଡୁଛି। ପ୍ରଥମ ସମୟେ ସୁତ ମାତା ଗର୍ଭେ ହେଲା ସ୍ଥିତ, 10 ମାସ ଯାଏଁ ଗର୍ଭ ଗତରେ ଥିଲା। ଗର୍ଭେ ଥିଲା ଯେତେ ଦିନ କରୁଥିଲା ବ୍ରହ୍ମେ ଧ୍ୟାନ, ବିନି କର ଯୋଡ଼ି ପାଦେ ଭକତି ଥିଲା। ଆମେ ଯେତେବେଳେ ମାଙ୍କର ଗର୍ଭସ୍ଥଳୀ ଭିତରେ ଥିଲା, ସେଇ ସମୟରେ ଭଗବାନଙ୍କୁ ଚିନ୍ତା କରୁଥିଲା, ସ୍ମରଣ କରୁଥିଲା। କିନ୍ତୁ କେତେବେଳେ ଭଗବାନଙ୍କୁ ଆମେ ଭୁଲିଗଲା? ଅବନୀରେ ପଡ଼ି ପୁଅ ରାବ ଦେଲା ପୁଅ, ପୁଅ। ପୂର୍ବ ଜନ୍ମ ହେତୁ ଗୋଟା ପାସୋରି ଦେଲା। ମାତା ଦେଲା କ୍ଷୀର ପାନ, ବାଲ ଭୋଲେ ଗଲା ଦିନ। କୌତୁକେ ଶିଶୁ ସଙ୍ଗେ ରଙ୍ଗେ ବଢ଼ିଲା। ବୋଲ ସଚ୍ଚିଦାନନ୍ଦ ଭଗବାନ କି। ତ ତେଣୁକରି ଆଜିକାଲି ପୁତ୍ର ଝିଅମାନେ ବାପା ମାଙ୍କର ସେବା ନାଇଁ କରିପାରେ। ଆଜିକାଲି ପିଲା ଛୁଆମାନେ, ଆଜିକାଲି ସମସ୍ତେ ମନ୍ଦିରକେ ଯାଉଛନ୍, ରାମକେ ପୂଜା କରୁଛନ୍, ଜଗନ୍ନାଥଙ୍କର ମନ୍ଦିରକେ ଯାଉଛନ୍, ହେଲେ ଧ୍ୟାନ ଦେଇକି ଶୁଣ, ତାଙ୍କର ଠାରୁ କିଛି ପାଇବା ଲାଗି ଆଶା କରୁଛନ୍, ନାଇଁ ତ ମନ୍ଦିରକେ ନାଇଁ ଯାଇକି ଆଜିକାଲି ଲୁକେ। ଧ୍ୟାନ ଦେଇକି ଶୁଣ, ଭଗବାନକେ କିହେ ଦରକାର ନାଇଁ ସେ ବର୍ଷ ଲାଗିଆ, ତାଙ୍କର ଠାନୁ ଦରକାର ବର୍ଷ ଲାଗିଆ। ଆପଣ ଯଦି ଜଗନ୍ନାଥ ମନ୍ଦିର ଯିବେ, ରାମ ମନ୍ଦିର ଯିବେ, କାଣା ଭାବିବେ? ହେ ପ୍ରଭୁ, ଆମର ଘରେ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ, ଯଦି ବଢ଼ିଲା ଝିଅ ଅଛି, ଭଲ ପାତ୍ରଟେ ମିଲୁ, ଆମର ଘରେ ଏତେ ଦୁଃଖ କଷ୍ଟ ଦୂର କର। ହେଲେ ଭଗବାନକେ କିହେ ନେବା ଲାଗିଆ, ଭଗବାନଙ୍କର ଠାରୁ କିଛି ଦରକାର ନାଇଁ। ତ ଆଜକାଲି ବି ବାପା ମାକେ ଦରକାର ନାଇନ। ବାପା ମାକେ କାହିଁକି ପୂଜା ପାଠ କରସନ୍ ଦେଖବ ତ, ଧ୍ୟାନ ଦେଇକି ଶୁଣ। ଯେନ୍ ଘରର ବୁଢ଼ା ବୁଢ଼ୀ ଯଦି ମାଷ୍ଟର କିମ୍ବା ଚାକିରି କରିବେ, ପେନସନ ଯଦି 22,000 ପାଉଥିବେ ବଏଲେ, ତାହାକେ କାଁ ବୋଲବେ ଜାନିଛ? ଘରର ପୁଅ ବୋହୂମାନେ ଟିକେ ଯଦି ଭଲ୍ ନାଇଁ ଲାଗ୍ବା, ରଗଡ଼ି ଆଣ୍ଠୁଛୁ କି, ଡାକ୍ତରଖାନା ଯିମା, ଚାଲ ଯିମା, କାରରେ ଯିମା ବୋଲବେ। ଆର୍ ଯେନ୍ ବୁଢ଼ା ବୁଢ଼ୀ କିଛି ନାଇଁ କରବାର୍ ଲାଗି, ହଁ, ଇଟା ସାର୍ ମରି ଯାତା ବୋଲେ ଭାବି ଯାତା ବୋଲେ। ବୁଢ଼ା ବୁଢ଼ୀ ଯଦି କିଛି ନାଇଁ କମେଇ ବୋଲବେ, କିହେ ପଇସା ବୋଲେ ନାଇଁ ବୋଲେ, ଯେତେ ଜରେ ତମେ ବୋଲେ ବି, ଘରର ପୁଅ ବୋହୂ ଯେତେ ସେ ବୁଢ଼ୀ ବୁଢ଼ା ଖାସଲେ ବି, ମରୁ ହେତା ଲାଗି ତ ଆମେ ଘାଣ୍ଟି କରୁଛୁ। ଆର୍ କିନ୍ତୁ ସେ ଯଦି ପେନସନ 22,000 ପାଇବା, ସାଙ୍ଗେ ସାଙ୍ଗେ ଡାକ୍ତରଖାନା ନେବେ ଆଜ୍ଞା। ଚାକିରି କରୁଛେ ତ ବୁଢ଼ା ବୁଢ଼ୀ, ସେ ପଇସା ଲାଗି, ନାଇଁ ତ କିଏ ତ କି ଡାକ୍ତରଖାନା ନେତା ଆଜ୍ଞା। ତେଣୁକରି ଭାଗବତ ଦଶମ ସ୍କନ୍ଧରେ ପ୍ରମାଣ ଦେଇଛନ୍ତି, ମାତା ପିତାର ବୃଦ୍ଧ କାଳେ ନିଜ ଭାରିଯା ଶିଶୁ ମେଳେ। ଗୋବିନ୍ଦ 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 ଗରୁଡ଼ ଲୁଚି ମକରନ୍ଦ। ଗୋରୁ ବ୍ରାହ୍ମଣ ବିପ୍ର ଜନ, ଏହାକୁ ନ ଦେଲେ ଭୋଜନ। ଗୋବିନ୍ଦ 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 ଗରୁଡ଼ ଲୁଚି ମକରନ୍ଦ। ତାହାକୁ ବୋଲି ଆତ୍ମଘାତୀ, ସେ ନର ହୀନ ମନ୍ଦମତି। ଗୋବିନ୍ଦ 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 ଗରୁଡ଼ ଲୁଚି ମକରନ୍ଦ। ବୋଲ ସଚ୍ଚିଦାନନ୍ଦ ଭଗବାନ କି। ଆମର ଆଜ୍ଞା ନିବେଦନ କଲେ, ଏଥର ଟିକେ ବନ୍ଦ କରୁନ୍ ଆଜ୍ଞା, ଅଲଗା ବକ୍ତା କହିବେ ବୋଲି। ଠିକ୍ ହେ, ତାଙ୍କର କଥା ଆମେ ସ୍ୱାଗତ କରୁଛୁ। ପତିବ୍ରତାର ଆପଣଙ୍କୁ ଗୁଟେ ଗଣ୍ଠି କଥା କଲି, ପତି ସେବା ଏବଂ ଶାଶ ଶ୍ୱଶୁରକେ ପୂଜା କରବାଟା ବୋଲି ତିନିଟା ଗଣ୍ଠି କଥା କହିଛେ। ପୁନର୍ବାର ଯଦି ଭଗବାନଙ୍କର ଯଦି କୃପା ଥାଏ, ଆମେ ଆଲୋଚନା କରମା। ଅଲଗା ବକ୍ତା ଫେର ଭାଇ ବୋଲି କହୁଛୁ, ବର୍ତ୍ତମାନ ସ୍ଥଗିତ ଅଛୁ। ତ ତେଣୁକରି ଆସନ୍ତୁ, ଭଗବାନଙ୍କ ଦିବ୍ୟ ନାମ ଟିକେ ଆମେ କୀର୍ତ୍ତନ ଟିକେ ମାଧ୍ୟମରେ କୀର୍ତ୍ତନ ଖେଳ।